ଆମର ପାଖେ ପାଟ ଷ୍ଟାର୍ଟ ହଉଛେ 3000ରୁ। 3000ରୁ ନେଇକରି 30,000, 35,000 ତକ୍ ପାଟ ଅଛେ ଆମର ପାଖେ। ପାଟ। ଦେଖମା ମହୁଲ ବେଟା। ମହୁଲ ବେଟା। ମହୁଲ ବେଟାରେ ମିକ୍ସ ପାଟ। ମିକ୍ସ ପାଟରେ ମହୁଲ ବେଟା। ମହୁଲ ବେଟା। ଯେନ୍ ଫୁଲ୍ ଟିସୁରେ ଆସି ସେଟା। ଫୁଲ୍ ଟିସୁରେ ଆସି, ଫୁଲ୍ ଟିସୁ ବି ଅଛେ। ଅଛେ। ଦେଖୁନ୍, କିଛି ଏନ୍ତା ଫିଲ୍ ଆସବା, ଯେନ୍ ନାନୀ ପିନ୍ଧିଛନ୍, ହେଇଟା ପୁରା ଏକ୍ଜାକ୍ଟ ହେଇ ଶାଢ଼ୀଟା। ଆପଣ ବ୍ଲାଉଜରେ ଡିଜାଇନ ଅଛେ, ଫୁଲ୍ ଟିସୁ। ଫୁଲ୍ ଟିସୁରେ ଫେର୍ ବ୍ଲାଉଜରେ ଡିଜାଇନ? ବ୍ଲାଉଜରେ ଡିଜାଇନ। ଆର୍ ରେଟ୍ ବି ପୁରା ଜେନୁଇନ ଅଛେ। ଏକଦମ ପୁରା ଧମାକେଦାର ରେଟ୍ ଅଛେ, 22,000, ମାତ୍ର 22,000। 22,000। ଏଟା ବର୍ଡର ଦେଖୁନ୍, ନୂଆ ଟାଇପର, ଏଟା ବ୍ଲାଉଜ ପିସ୍ ଅଛେ, ଦେଖୁନ୍। ଦେଖୁନ୍, ତାର ବ୍ଲାଉଜ ପିସ୍‌ରେ ଯେନ୍ ଡିଜାଇନର କାମ ହେଇଛେ, ଏଟା ଦେଖୁନ୍ ତାର ବ୍ଲାଉଜ। ପ୍ୟାଟର୍ନରେ, କୋଣାର୍କ ଡିଜାଇନରେ ହାଫ୍ ଟିସୁ, ପୁରା ନୂଆ କଲର କମ୍ବିନେସନ ଦେଖୁନ୍। Colour combination. 18,000 ଟଙ୍କା। ଶାଢ଼ୀରେ ପ୍ରାୟ ଦେଖସନ୍, ହଁ। ଚାର ଧଡ଼ି ବାଲା ପିଓର ପାଟ। ଚାର ଧଡ଼ି ବାଲା, ଏଟା କଟନ ଶାଢ଼ୀ ପିଓର, ତାପରେ ଦେଖସନ୍ ସବୁବେଲେ ପ୍ରାୟ ଦେଖସନ୍, ଏଟା ଦେଖୁନ୍। ପିଓର ପାଟ। ଏଟାର ଦାମ ବି ବହୁତ ଜେନୁଇନ ଅଛେ। ପାଟ ଯେନ୍ତା ରଖସୁଁ, କଟନ ବି ତାନୁ ଆଉ ବଢ଼ିକରି କଟନ ଶାଢ଼ୀ ବି ଅଛେ। ସମ୍ବଲପୁରୀ ମେଟେରିଆଲ ଯାହା ଦରକାର, ସବୁ, ଆମର ପାଖେ ସବୁ ଜିନିଷ। ସବୁ ଆଭେଲେବଲ। 7800। 7800ରେ ଦେଖୁନ୍, ଡବଲ ଧଡ଼ି ବାଲା କେନ୍ତା କାମ ହେଇଛେ, ମିଲନ ସପ୍ତାହ ଦେଖୁନ୍ କେନ୍ତା ଲାଗେ। ବିଚିତ୍ରାପୁରୀ, ବିଚିତ୍ରାପୁରୀ ଆପଣ ଦେଖୁଥିବେ ସବୁ ଭିଡିଓରେ। କିନ୍ତୁ ଏଇଟା ଆମର ଫାର୍ଷ୍ଟ ମିଲସି, ଏଇଟା ହାଫ୍ ବିଚିତ୍ରାପୁରୀ। ହାଫ୍ ବିଚିତ୍ରା। ଏଥିରେ ପିଓର ପାଟ। ନବକୁଠିରେ ପିଓର ପାଟ। ପିଓର ପାଟ। ଆର୍ କଲର ବି ଦେଖୁନ୍ କେନ୍ତା। କଲର ବି ପୁରା ୟୁନିକ୍ ଅଛେ। ଏଥିରେ ବେବି ପିଙ୍କ କଲରରେ ଅଶ୍ବିନୀ। 2500 ଟଙ୍କା ପଡ଼ବା। ଦେଖୁନ୍, ଫୁଲ୍ ଟିସୁ ମହୁଲ ବେଟା ଯେନ୍ଟା, ଏଟା ବି ଗୁଟେ ବହୁତ ଫେମସ୍ ଶାଢ଼ୀ ଗୁଟେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବ୍ୟାକଗ୍ରାଉଣ୍ଡ ଦେଖିକିରି ଆପଣମାନେ ଜାନି ସାରବେନ, ଗଲା ହପ୍ତା ଛାଡ଼ିଲା ତାକର ଭିଡିଓ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର, ଆପଣମାନେ ବହୁତ ପସନ୍ଦ କରିଥିଲେ। ଆଉ ତାକର ପାଟ କଲେକ୍ସନ ଦେଖିକିରି ଆପଣମାନେ ବିଶ୍ୱାସ ନାଇଁ କରିଥିଲେ, ଏନ୍ତା ଏନ୍ତା ପାଟ ତାକର ଇ ଜାଗାନ ସମ୍ବଲପୁରରେ ଆମର ମିଲସି ବୋଲି। ସବସେ ବିଗେଷ୍ଟ ଶୋରୁମ୍ ହେଲା ସମ୍ବଲପୁରର ପାଟ ଶାଢ଼ୀ ଆଉ କଟନ ଶାଢ଼ୀର ଏକ୍ସକ୍ଲୁସିଭ ଶୋରୁମ୍ ହେ। ଆଉ ତ ଆଜିକା ବି ପହଞ୍ଚି ଆପଣଙ୍କୁ ଦେଖାବାର୍ ଲାଗି, ଖାସ୍ ଖାସ୍ କଲେକ୍ସନ ଦେଖାବାର୍ ଲାଗି, ରାଖୀ ସ୍ପେଶାଲ, ନୂଆଖାଇ ସ୍ପେଶାଲ। ତ କେନ୍ତା କେନ୍ତା କଲେକ୍ସନ ଆସିଛେ, କାଣା ଆସିଛେ, ଚାଲୁନ୍ ଡାଇରେକ୍ଟ ତାକରନୁ ପଚରା ବୁଝା କର୍ମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ୍ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଦେଖି ପାରମା। ତ ଚାଲୁନ୍ ଭିଡିଓକେ ବିନା ଡେରି କରି ଷ୍ଟାର୍ଟ କର୍ମା ଆର୍ ଦେଖମା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ସମ୍ବଲପୁରୀ ଶାଢ଼ୀ। ସ୍ୱାଗତ ଆମର ଚ୍ୟାନେଲକେ ଫେର୍ ଥରେ। ଆପଣମାନଙ୍କୁ ବହୁତ ବଢ଼ିଆ ରେସ୍ପନ୍ସ ଆସିଥିଲା, ଗଲା ହପ୍ତା ଭିଡିଓ ଛାଡ଼ିଲା, ଆଜିକା ବି ପହଞ୍ଚିଛେ। ଆପଣଙ୍କର ଆଡ୍ରେସ୍, ଆପଣଙ୍କର ନାଁ, ଆପଣଙ୍କର ପରିଚୟ ଫେର୍ କେ ଦେଇଦଉନ୍, ଯେନ୍ମାନେ ନୂଆ ଦର୍ଶକ ଜୁଡ଼ିଛନ୍ ଆମର ଚ୍ୟାନେଲରେ। ସମସ୍ତଙ୍କୁ ପହଲା ତ ମୁଇଁ ବହୁତ ବହୁତ ଧନ୍ୟବାଦ ଦେମି କି ଫାର୍ଷ୍ଟ ବ୍ଲଗ ଆମର ଭିଡିଓଟା ରେମୁଣ୍ଡା ବ୍ଲଗ ଚ୍ୟାନେଲରେ ବହୁତ ବଢ଼ିଆ ଭ୍ୟୁଜ୍ ଯାଇଛେ। ବହୁତ ବଢ଼ିଆ ପସନ୍ଦ କରିଥିଲେ ବି। ରେସ୍ପନ୍ସ ବି ଆଇଛେ, ବହୁତ ଲୋକ ପସନ୍ଦ ବି କରୁଛନ୍। ତ ଆଉ ଗୁଟେ ଜିନିଷଟେ, ପ୍ରୋବ୍ଲେମ କାଣା ହଉଛେ କି ଯେନ୍ ମାନେ ଆସୁଛନ୍, ଆମର ରାସ୍ତା ଟିକେ ନାଇଁ ପାଏବାର୍। ତ ମୁଇଁ ଆମର ପାତ୍ର ଭାଇକେ ରିକ୍ୱେଷ୍ଟ କରମି ଯେ ଆମର ରାସ୍ତାଟା ଟିକେ ପହଲା ଆମେ ଟିକେ ରାସ୍ତାଟା ଦେଖେଇ ଦଉଁ, ଯେନ୍ ମାନେ ଆସୁଛନ୍ ବାହାରୁ, ବହୁତ ଦୁରିଆ ଦୁରିଆନୁ ତାକର ଘରକେ ଆସୁଛନ୍, ସେମାନେ ରାସ୍ତା ଦେଖି ନା ପାରନ୍। ଚାଲୁନ୍ ପହଲା ରାସ୍ତାଟା ଦେଖେଇ ଦଉଛେଁ। ଯେନ୍ ଆପଣ କହିଲେ, ଦେଖୁନ୍, ସାକ୍ଷୀପଡ଼ା ରାସ୍ତାଟା ଯେନ୍ ଉପହାର ପ୍ଲେସ୍‌ନୁ ଯେନ୍ ଲାଗିକରି ରାସ୍ତାଟା ଯେନ୍ ବାହାରି ଯାଏ ଇ ସାଇଡ୍‌କେ, ଅପୋଜିଟ୍ ସାଇଡ୍‌ରେ, ସେ ରାସ୍ତାରେ ଦେଖୁନ୍ ଆପଣମାନେ ଆସବେ ବେଲେ ଏଇଟା ଇନକେ ହିଁ ପହଞ୍ଚିବେ। ଆଉ ଆଗକେ ଦେଖୁନ୍ ସେଣ୍ଟ ଜୋସେଫ ସ୍କୁଲ ଥିବା, ସେଟା ନୁହେଁ ସେ, ଆମେ ସେଣ୍ଟ ଜନ୍ ସ୍କୁଲର କଥା କହୁଥିଲା। ଆଉ ସେଣ୍ଟ ଜନ୍ ସ୍କୁଲ ଆଗକେ ପଡ଼ବା, ସେ ମଝିନୁ ସେଣ୍ଟ ଜୋସେଫ ସ୍କୁଲ ଡେଗିକରି ଆପଣ ଆସବେ, ଇ ଫ୍ଲାଏଓଭରଟା ପଡ଼ବା ଦେଖୁନ୍। ଆଉ ଏଇଟା ହେଲା ଯେ ଅଇଁଠାପାଲି ଛକ ରାସ୍ତାଟା ପଡ଼ବା, ଆଉ ଏଇଟା ଦେଖୁନ୍ ସିନ୍ଦୁରପଙ୍କ ରାସ୍ତାଟା। ଆଉ ଏଇ ଦୁହି ରାସ୍ତା ଛାଡ଼ିକରି ଆପଣଙ୍କୁ ଇ ଫ୍ଲାଏଓଭରକେ କ୍ରସ୍ କରିକରି ଆପଣଙ୍କୁ ଆଗକେ ଯିବାର ପଡ଼ବା। ଆଇନ କିଛି ନାଇଁ ହେଲେ ବି 100-150 ମିଟର ଦୁରିଆ, ବେଶୀ ଦୁରିଆ ନାଇଁ। ଆଇନ ଜାଗାନୁ ଦେଖୁନ୍, ଏନିକି ଆସୁନ୍ ସାର୍, ଆପଣଙ୍କୁ ସେଣ୍ଟ ଜନ୍ ସ୍କୁଲ ଦିଶି, ସମ୍ବଲପୁରର ବହୁତ ଫେମସ୍ ସ୍କୁଲଟେ। ଏଠି ଦେଖୁନ୍, ଏଇଟା ଆପଣଙ୍କୁ କ୍ରସ୍ କରିକରି ସେ ଅଇଁଠାପାଲି ରାସ୍ତାରେ ଇ ଯେନ୍ ଆପଣ ଉପରୁ ଆସବେ, ତଲକେ ଉତରିକରି ଆସବାର ପଡ଼ବା, ଯେନ୍ ମାନେ ନୂଆ ଜାନୁଛନ୍, ତାକର ଲାଗି ଏଇଟା ଦେଖୁନ୍, ଏଇ ରାସ୍ତାରେ ଆପଣଙ୍କୁ ଲୋକେସନ୍ ଟିକେ ଆଇଡ଼ିଆ ନେଇଯାଉନ୍। ଏଇ ରାସ୍ତାରେ ଆପଣମାନେ ଆସିକରି ପାଏନ୍ ଟାଙ୍କି ଦିଶୁଥିବା ଦେଖୁନ୍, ପାଏନ୍ ଟାଙ୍କି ରାସ୍ତାଟା ସିଧା ସିଧା ଆସବେ, ଦେଖୁନ୍ ଲେଫ୍ଟ ସାଇଡ୍‌ରେ ପଡ଼ବା ସେଣ୍ଟ ଜନ୍ ସ୍କୁଲ, ସମ୍ବଲପୁରର ବହୁତ ଫେମସ୍। ଇନ ଆସଲେ ଦେଖୁନ୍ ସାଇନ୍ ବୋର୍ଡ ମରା ହେଇଥିବା, ତେହେରୁ ଆପଣ ସାଇନ୍ ବୋର୍ଡକେ ଦେଖବେ ଏଇ ରାସ୍ତାରେ। ଏଇଟା ଦେଖୁନ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଅଛେ, ସେ ବ୍ୟାଙ୍କ ଅଫ୍ ଇଣ୍ଡିଆ କ୍ରସ୍ କରଲା ପରେ ଦେଖୁନ୍ ଏଇଟା ଗୁଟେ ପାନ୍ ଦୁକାନଟେ ଅଛେ ରାଇଟ୍ ସାଇଡ୍‌ରେ। ଏଇ ପାନ୍ ଦୁକାନ ଲାଗିରି ଗୁଟେ ଯେନ୍ ଗଲି ଅଛେ, ଏ ଗଲି ବାଟ ଏଇ ଘେରି ଦେଖୁନ୍ ବ୍ୟାନର ମରା ହେଇଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଏଇ ରାସ୍ତାରେ ଆଗକେ ଯିବାର ପଡ଼ବା। ଦେଖୁନ୍, ଏଇ ବ୍ୟାନର ଦେଖିକି ଆପଣମାନେ ଯିବେ। ତାରପରେ ଦେଖୁନ୍, ପୁରା ଲୋକେସନର ଟୋଟାଲ ପୁରା ଆଇଡ଼ିଆ ଆପଣଙ୍କୁ ମିଲିଯିବା, ଆପଣଙ୍କୁ କିଛି ଅସୁବିଧା ନାଇଁ ହୁଏ ଏଇ ଜାଗା ପହଞ୍ଚି ଗଲେ। ଆଉ ଫିର୍ ବି ଯଦି ଆପଣ ଜାନି ନାଇଁ ପାରୁଛନ୍, ଗୁଗଲ ମ୍ୟାପ୍‌ର ଲୋକେସନ ଆମର ଡେସ୍କ୍ରିପସନ୍ ଦିଆଯାଇଛି। ଦେଖୁନ୍, ଇନ ଦେଖୁନ୍, ଫେର୍ ଗୁଟେ ବ୍ୟାନର ବନା ହେଇଛେ, ଏଇ ବ୍ୟାନର ପୁରା ଏଇଠି ଦେଖୁନ୍, ସବୁ ସିଗ୍ନାଲ ଦିଆହେଇଛେ କେନ୍ ସାଇଡ୍ ଯିବେ ବୋଲି। ଆଉ ଏଇଟା ଆସି ସାରିଲା ପରେ ବର୍ଷା ବି ହଉଛେ, ସେଥିର୍ଲାଗି ବୋଲି ଆମେ ଟିକେ ଧୀରେ ଧୀରେ ଯାଉଛୁ। ଏଇଟା ଦେଖୁନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଫେର୍ ଗୁଟେ ବ୍ୟାନର ଅଛେ, ଇନ ଲେଫ୍ଟ ସାଇଡ୍‌ରେ ପଡ଼ବା। ଦେଖୁନ୍, ତାକର୍ ଘରଟା ଦିଶିଗଲାନ। ଆମେ ଫ୍ଲାଏଓଭର ପଡୁଥିଲା, ଦେଖୁନ୍, ଫ୍ଲାଏଓଭର ନୁ ବେଶୀ ଦୁରିଆ ନାଇନ ତାକର୍ ଘରଟା। ଏଇଟା ଆସିଗଲା, ଦେଖୁନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଏଇଟା ଯଦି ଗେଟ୍ ଖପା ହେଇଥିବା, ଆପଣମାନେ କଲିଂ ବେଲ୍ ଅଛେ, କଲିଂ ବେଲ୍‌ରେ ଆପଣ ବଜାବେ ଆଉ ପହଞ୍ଚିବେ। ଆଉ ସବୁଦିନ ଖୋଲା ହେଇଥିସି ଏଇଟା। ଘରକେ ଯିବେ, ଏଇଟା ଦେଖୁନ୍। ଯାଇ ବତେଇଦେଲି, ଆଉ ଘରକେ ବି ପହଞ୍ଚିଲେ। ଇହାନି ଆପଣଙ୍କୁ ଆଜିକା ଭିଡିଓରେ କାଣା କାଣା ଦେଖମା, କେନ୍ତା କେନ୍ତା ଭେରାଇଟି ଆପଣଙ୍କର ତାମାନେ ଦୁକାନରେ, ସୋରୁମରେ ମିଲସି, ସବୁ ଟିକେ ଫେର୍ କହିଦଉନ୍। ଆମର୍ ପାଖେ ପାଟ ଷ୍ଟାର୍ଟ ହଉଛେ 3000ରୁ, 3000ରୁ ନେଇକରି 30,000, 35,000 ତକ୍ ପାଟ ଅଛେ ଆମର୍ ପାଟ। ପାଟ ଅଛେ। ସେଥିର୍ଲାଗି ତ କୁହାଯାଏସି ସାଞ୍ଚି ମେହେର ହ୍ୟାଣ୍ଡଲୁମ୍, ଯେନ୍ଟା କି ପାଟ ଶାଢ଼ୀର ସ୍ପେଶାଲିଷ୍ଟ। ପାଟ ଶାଢ଼ୀର ଆପଣଙ୍କୁ ଯେନ୍ ଭେରାଇଟି ଦରକାର, ସବୁ ମିଳିଯିବ। ସବୁ ଭେରାଇଟି ଆମର୍ ପାଖେ ମିଲବା। ପାଟ ତାମାନେ ମିକ୍ସ। ଏକ୍ସକ୍ଲୁସିଭ କଲେକ୍ସନ, ମାନେ ଯେନ୍ଟା କି ଆପଣ ଆଣ୍ଟିକ୍ ଡିଜାଇନ ମାନେ। ଆଣ୍ଟିକ୍ ପିସ୍ ଗୁଡ଼ାକ ଯେନ୍ଟା ଆପଣ କେନ୍ସି ଭିଡିଓରେ ନାଇଁ ଦେଖୁଥିବେ। ସେନ୍ତା ସେନ୍ତା। ସେ ଟାଇପର ଡିଜାଇନ ମିଲବା ଆଉ ପୁରା ଜେନୁଇନ ରେଟ୍‌ରେ, ଯେନ୍ ରେଟ୍ ଆପଣ ଦେଖବେ, କମ୍ପେୟାର କରବେ ମାର୍କେଟରୁ, ବଜାରରୁ ବହୁତ ଚିପ୍‌ରେ ପାଇବେ। ଆଉ କ୍ୱାଲିଟି ଆମେ ଫାର୍ଷ୍ଟ ପ୍ରାୟୋରିଟି ଦେସୁଁ, କ୍ୱାଲିଟିରେ ପୁରା 100% ଗ୍ୟାରେଣ୍ଟି ଅଛେ। ଆଉ କିଛି ବି ହେଲେ ଆମେ ସବୁବେଲେ ଆପଣଙ୍କର ସାଙ୍ଗେ ଅଛୁ। ହଁ। ଆଉ ଆମର କଲେକ୍ସନ ମାନେ ଦେଖୁନ୍, ଆପଣ କେନ୍ତା ଲାଗୁଛେ, ଆପଣ ନିଜେ କମେଣ୍ଟ କରବେ। ତାପରେ କହେବେ। କହେବେ। ଆଉ ଯେନ୍ ମାନେ ଦେଖୁଛନ୍ ବି କମେଣ୍ଟରେ କହୁନ୍, ଯେନ୍ ମାନେ ପରଚେସ୍ କରିଛନ୍ ବି କମେଣ୍ଟରେ କହୁନ୍, ତାକରଟା ଆମର ଚ୍ୟାନେଲରେ 2 ନମ୍ବର ଭିଡିଓ, ସେଥିଲାଗି ଲୋକ୍ ଟିକେ ଜାନି ନାଇଁ ପାରବା, କମେଣ୍ଟରେ ରେସ୍ପନ୍ସ ଟିକେ ଦଉନ୍ ଯେ ବାକି ମାନେ ବି ଜାନିକରି ଇନ୍ସପାୟାର ହେବେ। ଆଉ ଆଜି କେନ୍ ଭେରାଇଟି ଦେଖମା? ଆଜି ଫୁଲ୍ ଟିସୁ ଦେଖମା, ହାଫ୍ ଟିସୁ ଦେଖମା, ପିଓର ପାଟ ଦେଖମା। ହଁ, ଆଉ ଗୋଟେ ଜିନା ପାଟ, ଯେନ୍ଟା ସେଲିବ୍ରିଟି ପାଟ, ହଁ। ସେତାର ପ୍ରାୟ ସବୁ ବ୍ଲଗରେ ଆପଣ ଗୋଟେ ଟାଇପର କଲର ଦେଖୁଥିବେ। ଆଜ୍ ଆମେ ତାର କଲର ଚାର୍ଟ ଦେଖାମା, ବହୁତ କଲର ଭେରାଇଟି ଦେଖାମା। ସେଟା ଆଜିକା ସେଟା ପୁରା ଏକ୍ସକ୍ଲୁସିଭ ଧମାକେଦାର କଲେକ୍ସନ ଅଛେ। ଆଜିକା ସେଟା। ଆଉ ଡିଜାଇନର ବ୍ଲାଉଜ ପିସ୍ କଲେକ୍ସନରେ ସଭେ କଟନ ଶାଢ଼ୀ ଦେଖଉଛନ୍, ସମ୍ବଲପୁରୀ କଟନ ଶାଢ଼ୀ, କିନ୍ତୁ ଆମେ ଆଜି ଦେଖାମା ଡିଜାଇନର ବ୍ଲାଉଜ ପିସ୍‌ରେ ପାଟ ଶାଢ଼ୀ। ପାଟ ଶାଢ଼ୀ। ପାଟ ଶାଢ଼ୀ। ଡିଜାଇନର ବ୍ଲାଉଜ ପିସ୍‌ରେ ପାଟ ଶାଢ଼ୀ ଦେଖମା। ହଁ। ଆଉ ବହୁତ ଲୋକ୍ ପଚରଉଥିଲେ ବି, ଖାଲି ପାଟ ଶାଢ଼ୀ ରଖସନ୍, ଖାଲି କଟନ ଶାଢ଼ୀ ଲୋକ୍ ଜାନି ନା ପାର, ଭିଡିଓର ପଛେ ସେଟା କହିଥିଲା, ଆଜିକା ପାଟ। ଆଉ ମିକ୍ସ ପାଟରେ ପୁରା ଏଣ୍ଟିକ୍ ପିସ୍, ମାନେ ପୁରା ଡିଜାଇନର ପାଟ ଗୁଡ଼ାକ ମିକ୍ସ ପାଟରେ ବି ଆଜି ଦେଖାମା। ମିକ୍ସ ପାଟ। ଆମେ ପାଟ ଯେନ୍ତା ରଖସୁଁ, ହଁ। ଆମର କଟନ କଲେକ୍ସନ ବି ତାନୁ ବି ଆଉ ଜବରଦସ୍ତ ଅଛେ। ଆଉ ଜବରଦସ୍ତ, ବେଟର, ବେଟର। ଜବରଦସ୍ତ ଅଛେ। ଆପଣ ଯେନ୍ ଟାଇପର ଭେରାଇଟି କହେବେ, ଯେନ୍ ଟାଇପର ଡିଜାଇନ, ଯେନ୍ ରେଞ୍ଜରେ ବି ଯେନ୍ ରେଞ୍ଜରେ କହେବେ, ଆମର ପାଖେ ସବୁ ଆଭେଲେବଲ ଅଛେ। ହଁ। ଆମେ ସବୁ ଦେଖାମା ଭିଡିଓରେ। ସବୁ ଦେଖାମା। ତ ଚାଲୁନ୍, ବିନା ଡେରି କରି, ବହୁତ ଲୋକ୍ ଅପେକ୍ଷା କଲେନ ବହୁତ ସମୟରୁ, ଯାଉଁ ଷ୍ଟାର୍ଟ କର୍ମା। ଷ୍ଟାର୍ଟ କର୍ମା, ପହଲା କେନ୍ଟା ଦେଖମା? ଆଜି ପହଲା ମିକ୍ସ ପାଟରୁ ଦେଖୁଁ। ଆଉ ମିକ୍ସ ପାଟରେ ଏଇଟା ଡିଜାଇନର ଅଛେ ନବକୁଠି। ନବକୁଠି? ନବକୁଠିରେ ମିକ୍ସ ପାଟ, ନୂଆ କଲର ଦେଖୁନ୍। ନବକୁଠିରେ ଫିର୍ ମିକ୍ସ ପାଟ? ମିକ୍ସ ପାଟ। ଦେଖୁନ୍। 9500। 9500 ଟଙ୍କା ପଡ଼ବା। 9500ରେ ଦେଖୁନ୍ ଡିଜାଇନର ମିକ୍ସ ପାଟ ଗୁଡ଼ାକ। पूरा एक से बढ़कर एक डिजाइन। ସେଟା ଫିର୍ ମିକ୍ସ ପାଟରେ? ମିକ୍ସ ପାଟ, 9500। କେନ୍ତା ଲାଗୁଛେ ଆପଣ ଟିକେ କହୁନ୍। ଯେନ୍ଟା ତାର ପିଓରରେ ଆସି, ସେଟା ଦେଖୁନ୍ ମିକ୍ସରେ ଆପଣଙ୍କୁ ତାର ମିକ୍ସରେ ଏଇଟା ପହଲା ଦେଖଉଛୁ। ଏଇଟା 9700। 9700 ଟଙ୍କା ପଡ଼ବା, ଦେଖୁନ୍ ଡିଜାଇନ। ଏଇଟା ହସ୍ତମୁଦ୍ରା ମିକ୍ସ ପାଟ। 9500। 9500 ଟଙ୍କା ପଡ଼ବା, ଦେଖୁନ୍। ଏଇଟା ଗୋଟେ ଡିଜାଇନର ଅଛେ। ଟେରାକୋଟା ଡିଜାଇନରେ 9500। ଏଇଟା ସବୁ ଡିଜାଇନର ଏଥର ଦେଖଉଛୁ। ତାରପରେ ମିକ୍ସ ପାଟର ଲୋ ରେଞ୍ଜ ଆମେ ନେକ୍ସଟ ଭିଡିଓରେ ବି ଦେଖାମା। ଦେଖାମା। ଦେଖମା ମହୁଲ ବେଟା। ମହୁଲ ବେଟା। ମହୁଲ ବେଟାରେ ମିକ୍ସ ପାଟ। ମିକ୍ସ ପାଟରେ ମହୁଲ ବେଟା। ମହୁଲ ବେଟା। ଯେନ୍ ଫୁଲ୍ ଟିସୁରେ ଆସି ସେଟା। ଫୁଲ୍ ଟିସୁରେ ଆସି, ଫୁଲ୍ ଟିସୁ ବି ଅଛେ। ଅଛେ। ଆଜ୍ ଫୁଲ୍ ଟିସୁ ତିନଟା ଭେରାଇଟି ଦେଖାମା। ଏଇଟା ମିକ୍ସ ପାଟରେ ମହୁଲ ବେଟା। ମିକ୍ସ ପାଟରେ। ବି 9500। 9500ରେ ମିଲି ଯାଉଛି। ଦେଖୁନ୍ ମହୁଲ ବେଟା ଶାଢ଼ୀ, ଯେନ୍ଟା ଗୋଟେ ବହୁତ ଫେମସ୍ ଡିଜାଇନଟେ। ହଁ। ଏଇଟା ଗୋଟେ ଡିଜାଇନର ଅଛେ। ଏଇଟା ଗୋଟେ ଦେଖୁନ୍। ଏଇଟା ନର୍ତ୍ତକୀ ଡିଜାଇନ, 9500। 9500 ଟଙ୍କା ପଡ଼ବା। ଦେଖୁନ୍ ନର୍ତ୍ତକୀ ଡିଜାଇନ। ଏଇଟା ମିକ୍ସ ପାଟରେ ଅଛେ। ମିକ୍ସ ପାଟ। ଏଇଟା ଗୋଟେ ଦେଖୁନ୍, 9000 ପଡ଼ବା, ପୁରା ପିଓର ପାଟ ବାଗିର ଅଛେ। କଲର ଟିକେ ଦେଖୁନ୍। କଲର କମ୍ବିନେସନ ଦେଖୁନ୍, ପୁରା ଝକାସ କରୁଛେ। ଦେଖି ବି ନାଇଁ ଥିବେ ଏନ୍ତା କଲର। ଦେଖୁନ୍, ଟେରାକୋଟାର ଚକ୍ର ମାନେ ଥାଇକରି ଦେଖୁନ୍, ମିକ୍ସ ପାଟରେ ଅଛେ। ଦେଖୁନ୍, ପିଓର ପାଟର ଫିଲ୍ ଆସବା। ଏଇଟା ରେଟ୍ କାଣା କହିଲେ? 9000 ଟଙ୍କା। ମାତ୍ର 9000। ମାତ୍ର 9000 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ଅଛେ 9500। ଏଇଟା ଦେଖୁନ୍, 9500ରେ ପାଇପାରବେ। କେନ୍ତା ନର୍ତ୍ତକୀ ମାନେ ନାଚୁଛନ୍ ଦେଖୁନ୍ ଚକା ଉପରେ। ଏଇଟା ବି ମିକ୍ସ ପାଟ। ଦେଖମା ମିକ୍ସ ପାଟ। ଏଇଟା 8000 ଟଙ୍କା ମାତ୍ର। ଏଇଟା 8000 ଟଙ୍କା? 8000 ଟଙ୍କା ମିକ୍ସ ପାଟ। ଦେଖୁନ୍, ଏଇଟା ଗୋଟେ ଟାଇପର ଡିଜାଇନଟା କେନ୍ତା ଲାଗୁଛେ ଦେଖୁନ୍। କିଏ କହି ବି ନା ପାରନ୍ କି ମିକ୍ସ ପାଟ ବୋଲି ପୁରା। 8000 ଟଙ୍କା। 8000 ଟଙ୍କାରେ ପାଇପାରବେ ଏଇଟା। ତାରପରେ ଦେଖମା? ତାରପରେ ଦେଖମା ଆମେ ପିଓର ପାଟ ଦେଖମା। ପିଓର ପାଟ। ହଁ। ଦେଖୁନ୍, ଯେନ୍ଟା କି ତାର ମାନେ ବହୁତ ଫେମସ୍ ପାଟ ଶାଢ଼ୀ। ଏଇଟା ଦେଖୁନ୍। ସ୍ପେଶାଲିଷ୍ଟ। ପୁରା ଏନ୍ତା କଲର ମାନେ ଆପଣ କେନ୍ସି ଜାଗାରେ ନାଇଁ ଦେଖିଥିବେ। ଦେଖୁନ୍, ପୁରା ନୂଆ ଟାଇପର କଲର ମାନେ। ଏଇଟା 13,000। 13,000 ଟଙ୍କା। ପିଓର ପାଟ। ପିଓର ପାଟ ଏଇଟା ଦେଖୁନ୍। ଏଇଟା ଦେଖୁନ୍, ତାର ଏଇ ଟାଇପର ଡିଜାଇନ ସବୁ 13,000। 13,000 ଟଙ୍କା ପଡ଼ବା ଏଇଟା ଦେଖୁନ୍। 13,000 ଦେଖୁନ୍। ଜବରଦସ୍ତ କଲେକ୍ସନ ଦେଖୁନ୍, ଏଇଟା ପିଓର ପାଟ ଏଇଟା। ପିଓର ପାଟ। ପିଓର ପାଟ, କ୍ୱାଲିଟି ପୁରା ଜବରଦସ୍ତ ଅଛେ। ସେଥିରେ ତ କୁହାଯାଏସି ପାଟ ଶାଢ଼ୀର ସ୍ପେଶାଲିଷ୍ଟ ନୁ ଆମେ ଦେଖୁଛେଁ, ଏଟା ଦେଖୁନ୍, ପିଓର ପାଟ ମାନେ ଆଣ୍ଟିକ୍ ଆଣ୍ଟିକ୍ ଡିଜାଇନ ମାନେ। ପୁରା, ହଁ, ପୁରା। କଲର ଦେଖୁନ୍, କଲର ମାନେ କେବେ ଦେଖି ନାଇଁ ଥିବେ କେନ୍ତା କଲର ମାନେ। ଦେଖୁନ୍, କେନ୍ତା ଗୋଲ୍ଡେନ କଲର ସାଇନିଂ ଆଉଛେ, ଟେରାକୋଟା ଡିଜାଇନ ଅଛେ। ୟା ଦେଖମା ଆମେ ଫୁଲ ଟିସୁ। ଫୁଲ ଟିସୁ। ଫୁଲ ଟିସୁ ଦେଖମା। ଏଇଟା ଗୁଟେ ଦେଖମା, ପୁରା ବଢ଼ିଆ କଲେକ୍ସନ ଅଛେ। ଏଇଟା ନେଭି ବ୍ଲୁ ରେ କପର ସଲଫେଟ ର ବର୍ଡର ଆଞ୍ଚଲ, ବ୍ଲାଉଜ ପିସ୍ ଅଛେ। 22,500। 22,500 ଟଙ୍କା ପଡ଼ବା। ଦେଖୁନ୍, ଇ କଲର ମାନେ ବହୁତ ମୁସ୍କିଲ ହେଇଯାସି ଖୁଜବାଟା, ଦେଖୁନ୍। ଏଇଟା ଗୁଟେ ଡିଜାଇନର ଅଛେ, ଯେନ୍ତା ବ୍ଲାଉଜ ରେ ଡିଜାଇନ ଅଛେ, ଫୁଲ ଟିସୁ। ଫୁଲ ଟିସୁ ରେ ଫେର୍ ବ୍ଲାଉଜ ରେ ଡିଜାଇନ। ବ୍ଲାଉଜ ରେ ଡିଜାଇନ, ଆର୍ ରେଟ୍ ବି ପୁରା ଜେନ୍ୟୁନ୍ ଅଛେ। ଏକଦମ। ପୁରା ଧମାକେଦାର ରେଟ୍ ଅଛେ, 22,000, ମାତ୍ର 22,000। 22,000। ଏଇଟା ବର୍ଡର ଦେଖୁନ୍, ନୂଆ ଟାଇପ ର, ଏଇଟା ବ୍ଲାଉଜ ପିସ୍ ଅଛେ, ଦେଖୁନ୍। ଦେଖୁନ୍, ତାର ବ୍ଲାଉଜ ପିସ୍ ରେ ଯେନ୍ ଡିଜାଇନର କାମ ହେଇଛେ, ଏଟା ଦେଖୁନ୍, ତାର ବ୍ଲାଉଜ ପିସ୍ ରେ ବର୍ଡର ବି ଦେଖୁନ୍, ଗୁଟେ ବହୁତ ବଢ଼ିଆ ଲାଗୁଛେ। ଏଟାର ରେଟ୍ ବି ଆପଣ ବହୁତ ବଢ଼ିଆରେ ପାଇପାରବେ। ଆପଣ ମାନେ ଜଲଦି ଜଲଦି ବୁକିଂ କରୁନ୍ ଆର୍ ପରଚେଜ କରୁନ୍। ଆପଣ ଇ ସାହା ଶାଢ଼ୀ। ଏଇଟା ନବକୁଠି ଗୁଟେ ଦେଖମା। ନବକୁଠିରେ ଫୁଲ ଟିସୁ। 23,000, ମାତ୍ର 23,000। 23,000 ଟଙ୍କା ପଡ଼ବା। ଦେଖୁନ୍, ନବକୁଠିରେ ଫୁଲ ଟିସୁ। ଆଉ ଗୁଟେ ଏଇଟା ଦେଖମା, ଏଇଟା ଆପଣ କେନ୍ସି ଭିଡିଓରେ କି କେନ୍ସି ସେଲର ନାଇଁ ଦେଖିଥିବେ ଇ ରେଟ୍ରେ, ମହୁଲ ବେଟା ଫୁଲ ଟିସୁ। ମହୁଲ ବେଟା ଫୁଲ ଟିସୁ। ଫୁଲ ଟିସୁ। Green colour. Green colour. ଇତାର ଦାମ ହଉଛେ ମାତ୍ର 22,500। 22,500 ଟଙ୍କା ପଡ଼ବା। ଦେଖୁନ୍, ଫୁଲ ଟିସୁ ମହୁଲ ବେଟା ଯେନ୍ଟା, ଏଟା ବି ଗୁଟେ ବହୁତ ଫେମସ ଶାଢ଼ୀ ଗୁଟେ। ଇଟା ଗୁଟେ ଦେଖମା ଫୁଲ, ହେଇ ମହୁଲ ବେଟାର ଅନ୍ୟ କଲର। ହଁ। ଆପଣ ଇ କଲର ଚାର୍ଟ ସବୁନ ଦେଖୁଥିବେ, ଲେକିନ ଇ ଟାଇପର ଭେରାଇଟି କଲର ଚାର୍ଟ ଆପଣ ନାଇଁ ଦେଖୁଥିବେ। ଇଟା ଗୁଟେ ଦେଖୁନ୍, ଫୁଲ ଟିସୁ, ଇଟା ବି ମହୁଲ ବେଟା। ଏଟା ବି ଫୁଲ ଟିସୁର ମହୁଲ ବେଟା ଗୁଟେ କଲର ଦେଖୁନ୍। ଇଟା ଗୁଟେ କଲର ଅଛେ, ମେହେନ୍ଦି କଲର ରେ। ମେହେନ୍ଦି କଲର, ଇ କଲର ଏକା ବହୁତ ଡିମାଣ୍ଡ। ଇଟାର ଦାମ ହଉଛେ 23,000। 23,000 ଟଙ୍କା। ଦେଖୁନ୍, ମହୁଲ ବେଟା ଶାଢ଼ୀ ଫୁଲ ଟିସୁରେ। ଦେଖୁଛା ସାଞ୍ଚି ମେହେର ହ୍ୟାଣ୍ଡଲୁମ୍, ସମ୍ବଲପୁରର ବହୁତ ଫେମସ ସମ୍ବଲପୁରୀ ଶାଢ଼ୀ ସେଲର ଆଉ ପାଟ ଶାଢ଼ୀର ସ୍ପେଶାଲି। ଇ ଶାଢ଼ୀ ଯାହା ଦେଖୁଛନ୍ ଆପଣ ଅନଲାଇନ ବି ମଗେଇ ପାରବେ ଆଉ ଘରକେ ଭିଜିଟ କରି ବି ଘିନି ପାରବେ। ଇ ଦୁକାନଟା ସବୁଦିନ ଖୁଲା ଥିସି କି କେନ୍ ଦିନ ବନ୍ଦ ଥିସି? ହଁ, ଆମର ଦୁକାନ ସବୁଦିନ ଖୁଲା। ବହୁତ ଲୋକ ପଚରିଥିଲେ କି ଯେନ୍ ମାନେ ନାଇଁ ଜାନି ପାରଲେ, ସବୁଦିନ। ସକାଲର 10ରୁ ରାତି 8 ବଜେ ତକ ଆମର ଖୁଲା। ଯେନ୍ ଟାଇମରେ ଆପଣ ଆସଲେ ବି ଏଇ ସବୁ ଶାଢ଼ୀ ମାନେ ପରଚେଜ କରିପାରବେ। ଇଟା ଗୁଟେ କୋଣାର୍କ ପ୍ୟାଟର୍ନ ଦେଖୁନ୍। କୋଣାର୍କ। ଇଟାର ବି ଦାମ ହଉଛେ 23,000। 23,000 ଟଙ୍କା ପଡ଼ବା। ଦେଖୁନ୍, ସାଇନିଂ ଟିକେ ଦେଖୁନ୍ କେନ୍ତା ଲାଗୁଛେ ଫୁଲ ଟିସୁ। ତାରପରେ ଆମେ ଦେଖମା ଇହାଦେ ହାଫ ଟିସୁ ଦେଖମା। Half tissue. Half tissue. ଏଟା ଦେଖଲା, ଫୁଲ ଟିସୁ ଦେଖିଲା, ୟାନି ହାଫ ଟିସୁ। ହାଫ ଟିସୁରେ ଦେଖୁନ୍, ପୁରା ଲାଇଟ କଲରରେ ଅଛେ, ପୁରା ଚକଚକଉଛେ, ପୁରା ଚମକୁଛେ। ଅଫିସିଆଲ କଲର ଗୁଟେ। ଅଫିସିଆଲ କଲର। ହଁ। ଆଉ ତାର ଦାମ ବି ପୁରା ଜେନ୍ୟୁନ୍ ଅଛେ, ବହୁତ ଧମାକେଦାର ଅଛେ, ମାତ୍ର 17,000 ଟଙ୍କା। 17,000 ଟଙ୍କାରେ ପାଇପାରବେ। ଦେଖୁନ୍, ହାଫ ଟିସୁରେ କେନ୍ତା ଲାଗୁଛେ ଦେଖୁନ୍ କଲର କମ୍ବିନେସନ। ଏଟା ନବକୁଠିରେ ହାଫ ଟିସୁ ଅଛେ। ଏଇଟା ଦେଖୁନ୍, ମାଛ ବର୍ଡର ଅଛେ, ହଁ। ଡିଜାଇନର ଅଛେ ପୁରା। ହଁ। 18,500 ଟଙ୍କା। 18,500 ଟଙ୍କା ପଡ଼ବା। ଦେଖୁନ୍, ନବକୁଠି ଦେଖୁନ୍, ନବକୁଠିର ଏଇଟା ବି ବହୁତ ଫେମସ ଶାଢ଼ୀ ଗୁଟେ। ଏଇଟା ହାଫ ଟିସୁରେ ମିଲି ଯାଉଛେ। ଆପଣ ମାନେ ଏଇଟା ବି ପରଚେଜ କରବେ। ଆର୍ ଯେନ୍ ଯେନ୍ ଶାଢ଼ୀ ଆପଣ ପରଚେଜ କରବାରେ ଚାହୁଁଛନ୍, ସ୍କ୍ରିନଶଟ କରୁନ୍ ନା, ଯେନ୍ ଉପରେ ଦିଆ ହେଇଛେ ନମ୍ବରରେ, ସେ ନମ୍ବରରେ ପଠେଇକରି ଆପଣ ମାନେ ଏଇଟା କୋଣାର୍କ ପ୍ୟାଟର୍ନରେ, କୋଣାର୍କ ଡିଜାଇନରେ ହାଫ ଟିସୁ, ପୁରା ନୂଆ କଲର କମ୍ବିନେସନ ଦେଖୁନ୍। କଲର କମ୍ବିନେସନ ଟିକେ ଦେଖୁନ୍। 18,000 ଟଙ୍କା ମାତ୍ର। 18,000 ଟଙ୍କା ପୁରା ଦେଖୁନ୍, କଲର କମ୍ବିନେସନ, କଲର ଏକା ଜବରଦସ୍ତ ଲାଗୁଛେ। ଆପଣ ମାନେ ଏଟା ପରଚେଜ କରି ପାରବେ। ତାରପରେ ଇହା ଦେଖମା ପିଓର ପାଟ, ଡିଜାଇନର ପିଓର ପାଟ। ଡିଜାଇନର ପିଓର ପାଟ। ପିଓର ପାଟ। ଇ ଟାଇପର ପ୍ୟାଟର୍ନ ଆପଣ କଟନ ଶାଢ଼ୀରେ ଦେଖୁଥିବେ। ଲେକିନ ଏଟା ପିଓର ପାଟରେ। ଏଟା ପିଓର ପାଟରେ ଆଉ ପୁରା ଧମାକେଦାର ରେଟରେ। ଏଟା ଦାମ ହଉଛେ ମାତ୍ର 15,500। 15,500 ଟଙ୍କାରେ ଦେଖୁନ୍, ପିଓର ପାଟ କେନ୍ତା କାମ ହେଲା ଦେଖୁନ୍, ଧଡ଼ିରେ ସପ୍ତା ଥାଇକରି ଏକ୍ସେଲେଣ୍ଟ ଦିଶୁଛେ। ଆପଣ ମାନେ ଏଟା ନେଇ ପାରବେ। ଏଟା ପିଓର ପାଟର ଦେଖୁନ୍, ଗ୍ଲେଜ କେନ୍ତା ଆଉଛେ ଟିକେ ଦେଖୁନ୍। 15,500 ମାତ୍ର। ତାର ଆଉ ଗୋଟେ ଦେଖୁନ୍, କଲର ଅପସନ। ହେଇ ରେଟ୍ କି? ହଁ, ହେଇ ରେଟ୍, ହେଇ ରେଟ୍। ଯାହାକି ଯେନ୍ କଲର ପସନ୍ଦ ଲାଗୁଛେ, ସ୍କ୍ରିନଶଟ। ଏଟା ଗୋଟେ ଦେଖମା, ଶ୍ରୀୟନ୍ତ୍ରରେ ପିଓର ପାଟ। ଶ୍ରୀୟନ୍ତ୍ରରେ ପିଓର ପାଟ। ଶ୍ରୀୟନ୍ତ୍ରରେ ପିଓର ପାଟ। ଦେଖୁନ୍ କେନ୍ତା ଲାଗୁଛେ ଯେ। ଇତାର ଦାମ ହଉଛେ ମାତ୍ର 15,000 ଟଙ୍କା। 15,000 ଟଙ୍କା ଏଟା। ଇତାର ଆଞ୍ଚଲ ବି ଦେଖମା, ଆଞ୍ଚଲ ପୁରା ବହୁତ ସୁନ୍ଦର ହେଇଛେ। ଦେଖୁନ୍। ପୁରା ଜବରଦସ୍ତ ଲାଗୁଛେ ଦେଖୁନ୍, ଇତାର ଆଞ୍ଚଲଟା ଏଟା। ଆର୍ କେନ୍ସି ଶାଢ଼ୀ ବି ଆପଣ ଯଦି ପରଚେଜ କରବାର୍ ଲାଗି ଚାହୁଁଛନ୍, ଯଦି ଆପଣ ଭିଡିଓଟା ତ ସ୍ପିଡରେ ଦେଖା ଯାଉଛେ, ଡାଉଟ ଲାଗୁଛେ ବେଲେ କେନ୍ସିଟା ବେଲେ ଇ ତାକୁ ଫଟୋ ଭିଡିଓ ମାଗଲେ ବି ପଠେଇ ଦେସନ୍। ଏଇଟା ଗୋଟେ ଦେଖମା ଲକ୍ଷ୍ମୀ ପାଦ। ଲକ୍ଷ୍ମୀ ପାଦ ଡିଜାଇନରେ ପିଓର ପାଟ। ଆମେ ଗଲା ହପ୍ତା ଦେଖିଥିଲା, କଟନରେ ଦେଖିଥିଲା। କଟନରେ ଦେଖିଥିଲା, ଏଇଟା ପିଓର ପାଟରେ ଦେଖୁନ୍, ସେଟା ବି ଡିଜାଇନର। ସେଟା ବି ଡିଜାଇନର ଅଛେ। ହଁ। ଇତାର ବି ଦାମ ହଉଛେ 15,000 ଟଙ୍କା। ଏଟା ବି ଦାମ 15,000 ଟଙ୍କା ପଡ଼ବା। ଦେଖୁନ୍, ଲକ୍ଷ୍ମୀ ପାଦ ଶାଢ଼ୀ କୁହାଯାଏସି ଏଟା। ଦେଖୁନ୍, ପାଦ ମାନେ ଅଛେ, ଦେଖୁନ୍, ଯେନ୍ ଝୁଣ୍ଟି ଅଛି ହେନ୍ତା ଟାଇପର। ଏଇଟା ଅଛେ ଅଶ୍ୱିନୀ ୟେଲୋରେ ରେଡ୍ ବର୍ଡର। ବହୁତ ରେୟାରରେ ଆସେ। ପୁରା ରେୟାର ଏଇଟା। ଆଉ ଇତାର ଦାମ ବି ବହୁତ ଜେନ୍ୟୁନ୍ ଅଛେ, 15,500 ଟଙ୍କା। 15,500 ଟଙ୍କା। ଦେଖୁନ୍, ଅଶ୍ୱିନୀର କେନ୍ତା କଲର ଗୁଟେ ଦେଖୁନ୍। ଅଶ୍ୱିନୀ, ଛୋଟ ଅଶ୍ୱିନୀ, ଛୋଟ ଅଶ୍ୱିନୀରେ ହ୍ୱାଇଟ୍ କଲର ପ୍ରାୟ ଆସି, ଏଇଟା ବ୍ଲାକ୍ କଲରରେ। ଆଉ ଇତାର ଦାମ ହଉଛେ 16,500। 16,000। ପୁରା ନୂଆ କଲର କମ୍ବିନେସନ ଆପଣ ଇନୁ ପାଇବେ। ସେଥିଲାଗି ତ କୁହାଯାଏସି ପାଟ ଶାଢ଼ୀର ସ୍ପେଶାଲିଷ୍ଟ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। 16,500। 16,500 ଟଙ୍କା ପଡ଼ବା। ଏଇଟା ଗୁଟେ ଦେଖମା ହାଫ ଟିସୁ। ଇଟା ପୁରା ଲେଟେଷ୍ଟ ଡିଜାଇନ ଅଛେ। ପୁରା ଲେଟେଷ୍ଟ ଡିଜାଇନ ଅଛେ। କଲର କମ୍ବିନେସନ ଦେଖୁନ୍, ମାଛ ଧଡ଼ି ଅଛେ। ବହୁତ ବଢ଼ିଆ। ଇଟାର ଦାମ ହଉଛେ 18,000 ଟଙ୍କା। 18,000 ଟଙ୍କା ପଡ଼ବା, ଦେଖୁନ୍ ଇଟା। ତାରପରେ ଇଟା ଦେଖୁନ୍ ଡିଜାଇନଟେ, ଇଟା ଆପଣ କେନ୍ସି ଜାଗାରେ ନାଇଁ ପାନ୍। ଇଟା ପୁରା ରେୟାର କଲେକ୍ସନ ମାନେ ଅଛେ। ଆର୍ କଲର ଦେଖୁନ୍ କେନ୍ତା ଲାଗୁଛେ ଯେ। ପୁରା ଜବରଦସ୍ତ କଲେକ୍ସନ ଅଛେ। ହଁ। 16,500 ଟଙ୍କା। 16। ଇଟାର ଆଞ୍ଚଲ ଦେଖୁନ୍। ଆପଣ ସବୁ ଜାଗାରେ ପାଟ ଦେଖୁଥିବେ, ଲେକିନ ଇ ଟାଇପର କଲେକ୍ସନ ଆପଣ ଦେଖୁଛନ୍, ଏଟା ଦେଖୁନ୍। ମୁସ୍କିଲ ଏଟା ଦେଖୁନ୍। 16,500। 16,500 ଟଙ୍କାରେ ପାଇପାରବେ। ଦେଖୁନ୍, ପାଟ ଟିକେ ଦେଖୁନ୍ କେନ୍ତା ଲାଗୁଛେ ଯେ। ଇଟା ଗୁଟେ ଦେଖୁନ୍, ଇଟା ବି ହେଇ ଟାଇପର ଡିଜାଇନ ଅଛେ। ହଁ। ଇତାର ବି ଦାମ ହଉଛେ 16,500। ଇତାର ବି ଦାମ ହଉଛେ 16,500 ଟଙ୍କା। ଦେଖୁନ୍, ହେଇ ଟାଇପର ଡିଜାଇନ ହେ। ହଁ, ମଝିରେ ଟିକେ ଅଲଗା ଅଛେ, ବକ୍ସ ବକ୍ସ। ଯାହାକେ ଯେଟା ପସନ୍ଦ ଲାଗୁଛେ। ଇଟା ଗୁଟେ ଦେଖୁନ୍, ଡିଜାଇନର ଶାଢ଼ୀ ଅଛେ। ହଁ। Blouse piece design. Pure ପାଟର ଇଟା। ପିଓର ପାଟରେ ମାତ୍ର 13,500। ଏଟା ବି ଦେଖୁନ୍, ସେଲିବ୍ରିଟି ମାନେ ବି ଦେଖୁନ୍। ସେଲିବ୍ରିଟି ପାଟ, ଏଇଟା ବ୍ଲାଉଜ ପିସ୍ ଅଛେ। ଏଟା ମାନେ ନେବେ ବେଲେ ବି 13,500। 13,500। ଏଟା ଗୁଟେ ଟ୍ରେଣ୍ଡ ହେଇଯିବା ଯେ ପିନ୍ଧବା ଏଟା, ହେନ୍ତା ଟାଇପର ପାଟ କଲେକ୍ସନ। ଏଇଟା ଗୁଟେ ଦେଖୁନ୍, ଏଇଟା ପୋଡ଼ା କୁମ୍ଭ ଡିଜାଇନର ଅଛେ। ହଁ। ବ୍ଲାଉଜ ପିସ୍‌ରେ ବି ଏଇଟା ଡିଜାଇନ ହେଇଛେ। ଜବରଦସ୍ତ ଲାଗୁଛେ ଏଟା। ଏଇଟା ଅଫିସିଆଲ 14,500। 14,500। ଆପଣ ଦେଖୁନ୍ କଲେକ୍ସନ, ଏଇଟା ବ୍ଲାଉଜ ପିସ୍ ଅଛେ, ବ୍ଲାଉଜ ପିସ୍‌ରେ ବି କାମ ହେଇଛେ। ପୁରା ବହୁତ ବଢ଼ିଆ ଲାଗୁଛେ ଏଟା। ଯାହାକେ ଯେନ୍ତା ଏଇଟା ଗୋଟେ ଦେଖମା, ପିଓର ପାଟ ବେବି ପିଙ୍କ କଲରରେ। ଯେନ୍ଟା କି ଟ୍ରେଣ୍ଡିଂରେ ଚାଲିଛେ। ଟ୍ରେଣ୍ଡିଂରେ। ଏଇଟା ହଉଛି ମାତ୍ର 15,000 ଟଙ୍କା। 15,000 ଟଙ୍କାରେ ପାଇପାରବେ। ଦେଖୁନ୍, ବେବି ପିଙ୍କ କଲରର ଗୁଟେ ପିଓର ପାଟଟେ। ଏଇଟା ଗୁଟେ ଦେଖମା, ଯେନ୍ଟା କି କଟନ ଶାଢ଼ୀରେ ପ୍ରାୟ ଦେଖସନ୍। ହଁ। ଚାର ଧଡ଼ି ବାଲା ପିଓର ପାଟ। ଚାର ଧଡ଼ି ବାଲା, ଯେଟା କଟନ ଶାଢ଼ୀ ବାଲା ପିଓର ପାଟ। ତାପରେ ଦେଖସନ୍, ସବୁବେଲେ ପ୍ରାୟ ଦେଖସନ୍। ଏଇଟା ଦେଖୁନ୍, ପିଓର ପାଟ। ଏଟାର ଦାମ ବି ବହୁତ ଜେନ୍ୟୁନ୍ ଅଛି, ମାତ୍ର 17,000 ଟଙ୍କା। ଦେଖୁନ୍, ମାତ୍ର 17,000। ଆଞ୍ଚଲ ବି ଦେଖୁନ୍, ବହୁତ ସୁନ୍ଦର ହେଇଛେ। ବହୁତ ବଢ଼ିଆ। ପୁରା ବୁଟା ଆଞ୍ଚଲ ଅଛି। ମାତ୍ର 17,000 ଟଙ୍କା। ମାତ୍ର 17,000 ଟଙ୍କା ପଡ଼ବା। ଦେଖୁନ୍ ଏଇଟା। ଏଇଟା ଗୁଟେ ବଡି ସପ୍ଟାରେ ଅଛେ, ସପ୍ଟା ବାନ୍ଧ ବକ୍ସ ପ୍ୟାଟର୍ନରେ ଅଛେ। ଜବରଦସ୍ତ ଲାଗୁଛେ ଏଇଟା ବି। ଇତାର ଦାମ ହଉଛେ 17,500। ଏଇଟା ବି 17,500 ପଡ଼ବା। ଦେଖୁନ୍, ଟେରାକୋଟା ଥାଇକରି ଦେଖୁନ୍। ଏଇଟା ହଜାରେ ମାଛ ବୁଟି ଗୁଟେ ଡିଜାଇନଟେ ଅଛେ। ଇତାର ଦାମ ହଉଛେ 13,500। ଏଇଟା ବି ପିଓର ପାଟ ହେ? ପିଓର ପାଟ। ଇ ଟାଇପର କଲର କମ୍ବିନେସନ ଦେଖୁନ୍, ପୁରା ରେୟାର ଆଏସି। ହଁ। ହଁ, ଆମର ଯେନ୍ଟା ମୋଷ୍ଟ, ଯେନ୍ଟା ପପୁଲାର ଡିଜାଇନ ଦେଖୁନ୍, ସେଲିଂ। ଆଉ ଷ୍ଟାର୍ଟିଂରେ ବି କୁହାହେଲା ଜିନା ପାଟ। ଜିନା ପାଟ। ହଁ। 13,500। ତାର କଲର ଦେଖୁନ୍। ଏଇଟା ଯେନ୍ଟା ଫାର୍ଷ୍ଟ ମିଲସି। ଏଇଟା ଦେଖୁନ୍, ଫାର୍ଷ୍ଟ କଲର। ଫାର୍ଷ୍ଟ ଏଇଟା ତାର ମାନେ ଅରିଜିନାଲ ଯେନ୍ଟା, ତାର ମାନେ ଏଇଟା ଜିନା ପାଟ। ଏଇଟା ଦେଖୁନ୍, ଏଇଟା ବହୁତ ଫେମସ ସେଲିବ୍ରିଟି ପାଟ। ଆପଣ କଲର ଦେଖୁନ୍, କଲର ଚାର୍ଟ ମାନେ ବି ପୁରା। ଏଟାର ରେଟ୍ କାଣା କହିଲେ କି? 13,500। 13,500 ଟଙ୍କା। ଇତାର କଲର ଦେଖୁନ୍। ଏଇଟା ମେହେନ୍ଦିରେ ରେଡ୍ ଅଛେ। ମେହେନ୍ଦିରେ ରେଡ୍। 13,500। ଏଇଟା ବ୍ଲୁରେ ରେଡ୍ ଅଛେ। ସବୁ 13,500। ସବୁ 13,500 ଲେଖା ପଡ଼ବା। ଏ ଦେଖୁନ୍, କଲର କମ୍ବିନେସନ ଏକ ସେ ବଢ଼କର ଏକ ଅଛେ। ଏଇଟା ଗୋଟେ ବି ଦେଖୁନ୍, କେନ୍ତା ଲାଗୁଛେ କଲର। ବ୍ଲାକ୍‌ରେ ଅରେଞ୍ଜ, 13,500। 13,500 ଟଙ୍କା ପଡ଼ବା। ବ୍ଲାକ୍ ବି ଆଏସି। ଅରେଞ୍ଜରେ ବି ବ୍ଲାକ୍ ଆଏସି। ସେଟା ବି ତାର ମାନେ ମିଲି ଯାଏସି। ଏଇଟା ଗୋଟେ ବି ଦେଖୁନ୍, ଗ୍ରୀନରେ ରେଡ୍ କଲର। ଗ୍ରୀନରେ ରେଡ୍, 13,500। 13,500। ଆଞ୍ଚଲ ବି ଦେଖୁନ୍, ପୁରା ବଢ଼ିଆ ହେଇଛେ ଆଞ୍ଚଲ। ପୁରା ବଡ଼ ଆଞ୍ଚଲ ଅଛେ। 13,500। 13,500 ପଡ଼ବା। ଜବରଦସ୍ତ ଲାଗୁଛେ ସବୁ କଲେକ୍ସନ ମାନେ। ଏଇଟା ଗୋଟେ ପିସ୍ତା ଗ୍ରୀନରେ ଅଛେ। ହଁ। ମାଛ ଧଡ଼ି ଅଛେ। ମାଛ ଧଡ଼ି ଅଛେ? ମାଛ ଧଡ଼ି ଅଛେ, 13,500। ପାଟରେ ଯେନ୍ତା ରେଗୁଲାର ଅଛି, ଏଇଟା ଦେଖୁନ୍ ମାଛ ଧଡ଼ି ଅଛେ। 13,500। ଏଇଟା ବି ଗୋଟେ ଏନ୍ତା ଦେଖମା ଡିଜାଇନର ଅଛେ। ଏଇଟା ବି ଛଟା ଧଡ଼ି ବାଲା ଅଛେ। ହଁ। ଯେନ୍ଟା ଆପଣ ଇ ଟାଇପର ଡିଜାଇନ ଆପଣ କାହିଁ ନାଇଁ ଦେଖିଥିବେ। ପୁରା ରେୟାର କଲେକ୍ସନ ଗୁଡ଼ାକ ଅଛେ। ହଁ। ଏଇଟାର ଦାମ ହଉଛେ 18,000 ଟଙ୍କା। 18,000 ଟଙ୍କା ପଡ଼ବା। ଦେଖୁନ୍ କେନ୍ତା ପୁରା ଅଛେ କଲେକ୍ସନଟା, ପୁରା ବହୁତ ବଢ଼ିଆ ଡିଜାଇନଟେ। ଆପଣମାନେ ବି ଦେଖୁନ୍, ଏଇଟା ବି ଏଇଟା ରାମା ଗ୍ରୀନରେ ଗୁଟେ ଅଛେ। ସପ୍ଟା ଡିଜାଇନ, ମାତ୍ର 15,500। ହଁ। ମାତ୍ର 15,500। 15,500 ଟଙ୍କା ପଡ଼ବା। ଦେଖୁନ୍ କେନ୍ତା ଲାଗୁଛେ। ଏଇଟା ଡିଜାଇନର ଶାଢ଼ୀ ଅଛେ, ହିରୋଇନ, ସ୍କ୍ରିନଶଟ କରୁନ୍। ହିରୋଇନ ଶାଢ଼ୀ, ସେଲିବ୍ରିଟି ପିନ୍ଧଲା ଶାଢ଼ୀ। ଏଇଟା ବି ଡିଜାଇନର ବ୍ଲାଉଜ ପିସ୍ ଅଛେ। ହଁ। ମାତ୍ର 15,000। ମାତ୍ର 15,000। ଏଇଟା ବ୍ଲାଉଜ ପିସ୍‌ରେ ବି କାମ ହେଇଛେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ବ୍ଲାଉଜ। ଇତାର ବହୁତଟେ କଲର ଆସବା ଆମର ପାଖେ। ହଁ। ଏଇଟା ଦେଖୁନ୍, ରାନୀରେ ମେହେନ୍ଦି କଲର କମ୍ବିନେସନ ଅଛେ। ଏଇଟା ଗ୍ରୀନରେ ରେଡ୍ ଅଛେ। ହଁ। ଏଇଟା ବି ଗ୍ରୀନରେ ବ୍ଲୁ ଅଛେ। ଏକ ସେ ବଢ଼କର ଏକ କଲେକ୍ସନ ପାଏବେ। ଏଇଟା ଦେଖୁନ୍, ଯେନ୍ ଯେନ୍ଟା ଆମେ ଖୁଲିକରି ନା ଦେଖେଇ, ସେଟା ଆପଣ ଫଟୋ ମାଗଲେ ବି ତାର ପଠେଇଦେବେ। ଏଇଟା ଗ୍ରେରେ ଗ୍ରୀନ ଅଛେ। ଏଟା ରେଟ୍ ମାନେ କାଣା କହିଲେ? 15,000 ମାତ୍ର। ମାତ୍ର 15,000। ଏଇଟା ଗୋଟେ ଦେଖୁନ୍, ନୂଆ ଟାଇପର ଗ୍ରୀନ ଅଛେ। ପୁରା ବଢ଼ିଆ କଲେକ୍ସନ ଅଛେ ଦେଖୁନ୍। ରାମା ଗ୍ରୀନ ଟାଇପର। ରାମା ଗ୍ରୀନ ଟାଇପର। ଏଇଟା ବଡିଟା ହେଲା, ଏଇଟା ଆଞ୍ଚଲଟା, ମାତ୍ର 15,000। ମାତ୍ର 15,000 ପଡ଼ବା ଦେଖୁନ୍। ଏଇଟା ରାମା ଗ୍ରୀନରେ ରାନୀ କଲର ଅଛେ। ହଁ, ଏ ସବୁଥି ବ୍ଲାଉଜ ପିସ୍‌ରେ ୱାର୍କ ଅଛେ ଏଟା ଫେର୍। ସବୁଥି ବ୍ଲାଉଜ ପିସ୍‌ରେ ୱାର୍କ। ତ ନାଇଁ ଦେଖାଇ, ବାକି ସବୁଥି ବ୍ଲାଉଜ ପିସ୍‌ରେ ୱାର୍କ ଆସବା ଏଟା। ଏଟା ଦେଖମା, ଏଟା ବି ବହୁତ ରେୟାର ପ୍ୟାଟର୍ନ ଟା। ହାଫ ବିଚିତ୍ରାପୁରୀ। ହାଫ ବିଚିତ୍ରାପୁରୀ। ହାଫ ବିଚିତ୍ରାପୁରୀ। ବିଚିତ୍ରାପୁରୀ ଆପଣ ଦେଖୁଥିବେ ସବୁ ଭିଡିଓରେ। କିନ୍ତୁ ଏଟା ଆମର୍ ନେ ଫାର୍ଷ୍ଟ ମିଲସି ଏଟା ହାଫ ବିଚିତ୍ରାପୁରୀ। ହାଫ ବିଚିତ୍ରାପୁରୀ। 13,500। କେନ୍ତା ଲାଗୁଛେ ଦେଖୁନ୍, ପୁରା ଫଟୋଜେନିକ ଶାଢ଼ୀ ଏଟା। 13,500, ହଁ, ଫଟୋଜେନିକ। ଏଟାର ବହୁତଟେ କଲର ଆମର ପାଖେ ଅଛେ ଆଭେଲେବଲ। ଏଟା ରେଡ୍‌ରେ ଅଛେ, ରାନୀରେ ବି ଆସି, ଗ୍ରୀନରେ ଏଟା ଅଛେ, ହ୍ୱାଇଟ ବି ଅଛେ। ଦେଖୁନ୍, ଯେନ୍ ଯେନ୍ଟା ଦେଖୁଛନ୍, ଜଲଦି ଜଲଦି ବୁକିଂ କରୁନ୍। ନୂଆଖାଇ ସ୍ପେଶାଲ, ରାଖୀ ସ୍ପେଶାଲ ଏଟା। ଆପଣମାନେ କେନ୍ତା କଲେକ୍ସନ ପାଇଯାଉଛନ୍ ଟିକେ ଦେଖୁନ୍। ହ୍ୱାଇଟରେ ଏଟା ହାଫ ବିଚିତ୍ରାପୁରୀ। ଯେ ବି ପିନ୍ଧବେ, ପହଲା ପିନ୍ଧବେ। ଏଟା 13,700 ଟଙ୍କା ପଡ଼ବା। ଏଟା ବିଚିତ୍ରାପୁରୀ ଦେଖୁନ୍, ବିଚିତ୍ରାପୁରୀର ବି ସବୁ କଲର ଆମର ପାଖେ ଆଭେଲେବଲ ଅଛେ। ଆଭେଲେବଲ ଅଛେ। ମାତ୍ର 12,500। ବିଚିତ୍ରାପୁରୀ। ମାତ୍ର 12,500 ଟଙ୍କା ପଡ଼ବା ଦେଖୁନ୍ ବିଚିତ୍ରାପୁରୀ। ଏଟା ଗୁଟେ ଡିଜାଇନର ଅଛେ। ପିଓର ପାଟରେ। ଇ ଡିଜାଇନଟା ବହୁତ, ଏଟା ମାତ୍ର 15,500। ନୁହେଁ ସେଟା। 45 କୁଠି ନୁହେଁ, 45 କୁଠିର ଅପଗ୍ରେଡେଡ ଡିଜାଇନ। ଅପଗ୍ରେଡେଡ ଡିଜାଇନ। ହେନ୍ତା ବାକି ଦିଶୁଛେ ଲେକିନ୍ ଏକା। ଏଟା ଗୁଟେ ଦେଖମା ସପ୍ତାପର ପାଟ। ସପ୍ତାପର। ମାତ୍ର 14,000। 14,000 ଟଙ୍କାରେ ପାଇପାରବେ। ଫୁଲ ବଡି ସପ୍ତା। ଫୁଲ ବଡି ସପ୍ତା। ଏଟା ବି ବହୁତ ବଢ଼ିଆ ଲାଗବା ଏଟା ପିନ୍ଧଲେ। ଏଟା ଗୁଟେ ଦେଖମା, ଏଟା ସପ୍ତା ଆଉ ବାନ୍ଧ ହେଇକରି ଅଛେ, ମାତ୍ର 15,500। କେନ୍ତା ଦିଶୁଛେ ଦେଖୁନ୍ ସପ୍ତା। 15,500। ଫାଇନ କାମ। 15,500 ଟଙ୍କା। ଏଟା ଗୁଟେ ମୋହ ଶାଢ଼ୀ ଅଛେ। ଏଟା ବି ଡିଜାଇନର ଅଛେ। ଏଟା ବି ପୁରା ଧମାକେଦାର ରେଟରେ ଅଛେ। ହଁ। ମାତ୍ର 16,000। 16,000। ଦେଖୁନ୍, ମୋହ ଶାଢ଼ୀ ଯେନ୍ଟା ଫେସ୍ ମାନେ ଅଛେ, ଦେଖୁନ୍ କେନ୍ତା କାମ କରାହେଇଛେ ଦେଖୁନ୍। ବୁନକରର ବି ବାହାଦୁରୀ। ପୁରା ବାହାଦୁରୀ ଅଛେ। ଯେତେ ତାରିଫ କଲେ ହେତେ କମ୍ ହେ। କମ୍ ହେ। ଯେତ୍କି ଯେନ୍ତା କାମ ମାନେ ଯେନ୍ତା ଭାବିକରି ଇମାଜିନେସନ କରୁଛନ୍ ଯେ ବହୁତ ବଡ଼। ଏଟା ଗୁଟେ ମିକ୍ସ ପାଟ ଦେଖୁନ୍, ପୁରା ନୂଆ ଟାଇପର ଅଛେ। ଲେକିନ୍ ପିଓର ପାଟର ଫିଲ୍ ଆସବା। ପିଓର ପାଟର ଫିଲ୍ ଆଇବା, ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କା। ଦେଖୁନ୍, ବ୍ରାଇଟନେସ୍ ଟିକେ ଦେଖୁନ୍, ଯେନ୍ତା ପିଓର ପାଟରେ ଆସି ଯେନ୍ତା। ଏଟାର ବି ବହୁତ କଲର ଅପସନ ଆମର ପାଖେ ମିଲିଯିବା। ଏଟା ବି ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କାରେ ପାଇପାରବେ ଦେଖୁନ୍। ତାରପରେ ଆମର ପାଖେ ଆଉ ଗୁଟେ କଲେକ୍ସନ ସବୁବେଲେ ଆଭେଲେବଲ ରହେସି, ସେଟା ହଉଛେ ପଞ୍ଚମପଲ୍ଲୀ। ପଞ୍ଚମପଲ୍ଲୀରେ ପିଓର ପାଟ। ଏଟା ଦେଖୁନ୍, ମାତ୍ର 11,000 ଟଙ୍କା। 11,000 ଟଙ୍କା ପଡ଼ବା ଦେଖୁନ୍। ପିଓର ପାଟ। କାମ ଟିକେ ଦେଖୁନ୍। 11,000। 11,000 ଟଙ୍କା ଦେଖୁନ୍, ଏଟାର ଆଁଚଲଟା ଦେଖୁନ୍, ଆଉ ତାର ବଡିଟା ଦେଖୁନ୍। ପଞ୍ଚମପଲ୍ଲୀଟା ସବୁବେଲେ ଆଭେଲେବଲ ପାଇପାରବେ, ଏଟା ଯେତେବେଲେ ସବୁବେଲେ, ସବୁବେଲେ। ଯେନ୍ ଟାଇମରେ ଆସିଲେ ବି ଏଟା। ଏଟା 11,300। ଏଟା 11,300 ଟଙ୍କା ପଡ଼ବା ଦେଖୁନ୍। ଏଟା ତ ଆମେ କେତେଟା ଖାଲି ସେକ୍ସନ ଦେଖୁନ୍, ଦେଖୁନ୍ ପାଟ ଶାଢ଼ୀର ଖାଲି ଷ୍ଟକ୍ ଦେଖୁନ୍। ଏଟା ଆମେ ବହୁତ ଲିମିଟେଡ ଦେଖାସୁଁ, କାହିଁକି ଭିଡିଓଟା ବେଶୀ ଲମ୍ବା ନାଇଁ ହଉ ବୋଲିକିରି। ବାକି ଏତାନୁ ବି ଆଉ ବହୁତ କଲେକ୍ସନ ଆମର ପାଖେ ଅଛେ। ଆଭେଲେବଲ। ଏଟା 12,200, ହାଫ ଟିସୁ। 12,200 ଟଙ୍କା, 12,200ରେ ହାଫ ଟିସୁ ପାଇପାରବେ। ହଁ, ଇକତର। ଇକତର ଏଟା। ଏଟା 11,300। 11,300। ଜୋରଦାର ଲାଗୁଛେ ଦେଖୁନ୍, 11,300 ଟଙ୍କାରେ ଦେଖୁନ୍। ତାରପରେ ଦେଖମା, ଏଟା ଗୁଟେ ବି ହେନ୍ତା ଟାଇପର। ଏଟା 11,000। ଏଟା 11,000। 11,000। ନାଇଁ ଖୁଲବାର। ହଁ। ଯେନ୍ଟା କହେବେ, ଆମେ ଖୁଲିକରି ଫଟୋ ଫଟୋ ପଠଉନ୍ ବେଲେ ବି ପଠେଇଦେବେ, ଯେନ୍ ମାନେ ବୁକିଂ କରବାର ଅଛେ, ଫଟୋ। ଏଟା 12,500। ଆଉ ଯେନ୍ ସ୍କ୍ରିନ୍ ଉପରେ ଦିଆ ହେଇଥିବା ନମ୍ବର, ହେତି ସବୁ ବୁକିଂ କରବେ, ହେତି ସବୁ କଣ୍ଟାକ୍ଟ କରବେ, ଯୋଗାଯୋଗ କରବେ। 9300। 9300। 9300 ଟଙ୍କା ପଡ଼ବା ଦେଖୁନ୍ ଏଟା ବି। ଯେନ୍ଟା ପସନ୍ଦ ଆଉଛି ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ ବେଲେ ତାହାକୁ। ଏଟା 12,000। 12,000। 12,000 ପଡ଼ବା। ଦେଖୁନ୍ କେନ୍ତା ହାତୀ ଆଉ ଚଢ଼େଇ ଥାଇ କେନ୍ତା ଡିଜାଇନ ଅଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଟା। ଏଟା ମାତ୍ର 10,500। 10,500 ଟଙ୍କା ପଡ଼ବା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଏଟା ବି। ଏଟା 11,300। 11,300। 11,000। ଲାଷ୍ଟ ଟିକେ ଦେଖମା, ଏଟା ନବକୁଠିରେ ପିଓର ପାଟ। ନବକୁଠିରେ ପିଓର ପାଟ। ପିଓର ପାଟ। ଆଉ କଲର ବି ଦେଖୁନ୍ କେନ୍ତା। କଲର ବି ପୁରା ୟୁନିକ୍ ଅଛେ। ଏଥିରେ ବି ବହୁତ କଲର ଅପସନ ଆମର ପାଖେ ମିଲିଯିବା। ମିଲିଯିବା। ଏଟା ଯେନ୍ଟା ଇହାଦେ ଭିଡିଓରେ ଦେଖେଇ ଦଉଛୁ, ଏଟା 16,500। 16,500 ଟଙ୍କା ପଡ଼ବା ଦେଖୁନ୍। ଏତାର ଆପଣ ଦୁଇ ତିନିଟା ପିସ୍ ଥରେ ଦି ନେମି ବେଲେ ବି ହଁ, ଆମର ପାଖେ ଷ୍ଟକ୍ ଆଭେଲେବଲ ରହେସି। ସବୁବେଲେ ଆଭେଲେବଲ। ଏଟା ଗୁଟେ ଦେଖାମା ଆମେ। ବେବି ପିଙ୍କ କଲରରେ ଅଶ୍ବିନୀ। ବେବି ପିଙ୍କରେ ଅଶ୍ବିନୀ ଦେଖୁନ୍। ହଁ। ଆଉ ତାକର ଦେଖୁନ୍ ପାଟର ଷ୍ଟକ୍ ଖାଲି ଦେଖୁନ୍ ଆପଣ ମାନେ। ଏଟା 16,000 ଦେଖୁନ୍। ଘୁଚି କରି ନାଇଁ ଜାନ, ଆପଣ ଘିନି ନା ଆସିଥିଲେ ବି ଦୁଇ ଚାରି ଖଣ୍ଡ ଧରିକି ପଲାବେ ପାଟ ଦେଖୁନ୍, ଏନ୍ତା ଲାଗୁଛେ। କଲର ଦେଖୁନ୍, ବେବି ପିଙ୍କରେ ଅଶ୍ବିନୀ କେନ୍ତା ଲାଗୁଛେ ଦେଖୁନ୍। ଏଟା ଗୁଟେ ଫେନ୍ସି ପାଟ ଅଛେ ଦେଖୁନ୍। କେଭେ ଦେଖି ନାଇଁ ଥିବେ ଏନ୍ତା ଡିଜାଇନ ମାନେ ଗୁଟେ ଦେଖୁନ୍। ଫେନ୍ସି ଡିଜାଇନ ଏଟା। ପିଓର ପାଟ। କୁଠି ସପ୍ତା ଅଛେ ଦେଖୁନ୍ ତଲେ ଉପରେ। 16,000। କଲର ଦେଖୁନ୍, 16,000 ଟଙ୍କାରେ ପାଇପାରବେ, ଜବରଦସ୍ତ କଲେକ୍ସନ ଲାଗଲା। ଏଟା tissue cotton. Tissue cotton. ମାତ୍ର 4300। 4300। 4300ରେ ଏଟା ବହୁତ କଲର ଅପସନ ଆମର ପାଖେ ଆସବା। ହଁ। ଏଟା ଦେଖୁନ୍, ମେହେନ୍ଦିରେ ରେଡ୍ ଅଛେ, 4300 ସବୁ। ହଁ, ଏଟା ମାନେ ଯାହାକୁ କମ ଦାମ ଦରକାର, ଦେଖୁନ୍ କେତେ ବଢ଼ିଆ ଲାଗୁଛେ। Tissue cotton. Tissue cotton ଏଟା କୁହାଯାଏ। 4300। 4300 ଲେଖା ଏଟା ଦେଖୁନ୍। ଏଟା ବି ଦେଖୁନ୍, ଷ୍ଟକ୍ ବି ତାର ଆଭେଲେବଲ ଅଛେ। ଷ୍ଟକ୍ ବି ଭରପୁର ଆଭେଲେବଲ ଅଛେ। ଇନୁ ଦେଖେଇଦେମା, ଷ୍ଟକ୍ ଆମର ପାଖେ ବହୁତ ଆଭେଲେବଲ ଅଛେ। ଯେନ୍ତା ଟାଇପର ପାଟ ଖୁଜବେ ଦେଖୁନ୍, ସବୁ ପ୍ରକାର। Tissue cotton. Tissue cotton. ଏଟା ମାନେ ଆଉ ଉପରକେ ସବୁ ପ୍ରକାରର ପାଟ ଶାଢ଼ୀ ଏଇ ଗୁଟେ ଜାଗାନୁ, ଆପଣ କାହିଁ ଫିରି ବି ଯାଇ ନା ପାରନ୍, ଗୁଟେ ଜାଗାନୁ ଆପଣଙ୍କୁ ଯେନ୍ତାଟା ଭାବିକରି ଆଇଛନ୍ ସବୁ ପ୍ରକାରର ମିଲି ଯାଏସି। ତ ପାଟ ଶାଢ଼ୀ ଦେଖଲା, ଇହାନି ଦେଖମା ଆମେ। କଟନ ଶାଢ଼ୀ ଦେଖମା। ପହଲା କଟନ ଶାଢ଼ୀ ଦେଖୁନ୍, ଆମର ପାଖେ ବହୁତ ଭେରାଇଟି ଆସେ। ହଁ, ଦେଖୁନ୍। ଏନ୍ତା ନାଇନ ଖାଲି ଆମେ ପାଟ ହିଁ ରଖସୁଁ। ପାଟ ଯେନ୍ତା ରଖସୁଁ, କଟନ ବି ତାନୁ ଆଉ ବଢ଼ିକରି କଟନ ଶାଢ଼ୀ ବି ଅଛେ। ସମ୍ବଲପୁରୀ ମେଟେରିଆଲ୍ସ ଯାହା ଦରକାର ସବୁ, A to Z ଆମର ପାଖେ ସବୁ ଜିନିଷ ସବୁ ଆଭେଲେବଲ ରହେସି। ଆମେ ଗଲା ଭିଡିଓରେ ଆମେ ତାକର ସବୁ ପୁରା ଦେଖାଇଲା ପ୍ରପର। ଏଇ ଭିଡିଓରେ ବି ଇଣ୍ଟ୍ରୋ ଟିକେ ବି ଯେନ୍ ଦିଆ ହେଇଥିଲା, ସବୁ ତାକର ଦେଖା ହେଇଥିଲା କଲେକ୍ସନ, ଯେନ୍ଟା ତାପରେ ଦୋକାନରେ ସଜାଇଛେ। ଧୁତି ନୁ, ଗାମଛା ନୁ, ସବୁ ଜିନିଷ ମିଲବା ଆମର ପାଖେ। ସବୁ ଜିନିଷ। ଆଉ ସବୁ ହୋଲସେଲ ରେଟରେ। ଦେଖୁନ୍ ତ, ତାରପରେ ଇହାନି ଦେଖମା ଯେ କଟନ ଶାଢ଼ୀ। କଟନ ଶାଢ଼ୀ। ଇହାନି ଦେଖବେ ନାନୀ, ଏଟା ଦେଖୁନ୍ ଅଶ୍ବିନୀ। Baby pink colour. Baby ପିଙ୍କରେ। ଅଶ୍ବିନୀ। ଅଶ୍ବିନୀ, 6000 ଟଙ୍କା। 6000 ଟଙ୍କା ପଡ଼ବା। ଦେଖୁନ୍, ଜବରଦସ୍ତ ଲାଗୁଛେ, ସ୍କ୍ରିନଶଟ କରୁନ୍ ଆଉ ବୁକିଂ। ଏଟା ଅଛେ ହ୍ୱାଇଟରେ ରେଡ୍ କଲର। ହ୍ୱାଇଟରେ ରେଡ୍ କଲର ବହୁତ ପସନ୍ଦ କରସନ୍ ସମସ୍ତେ। ଆର ପହଲା ହିଁ ବୁକିଂ ହେସି। 6000। ଏଟା ବି 6000 ଟଙ୍କା ପଡ଼ବା। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଯେନ୍ ଯେନ୍ ଶାଢ଼ୀ ଦେଖୁନ୍। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଗୁଟେ ଦେଖୁନ୍, ଏଟା ଗୁଟେ। ଏଟା ଫାର୍ଷ୍ଟ ଭର୍ଜନ ଅଛେ। ହଁ। ଯେନ୍ଟା କି ତାମାନେ ବହୁତ ପସନ୍ଦ କରସନ୍ ସବ୍ ଲୋକର, ଏଟା ତାମାନେ ଫାର୍ଷ୍ଟ ଭର୍ଜନଟା ଏଟା। ନାନୀ ଯେନ୍ ପିନ୍ଧିଛନ୍, ବହୁତ ଲୋକ୍ ପଚରାସନ୍। ଏଟା ଦେଖୁନ୍, ବହୁତ ସେଲିଂ ହେଲା ଶାଢ଼ୀଟା, ଟିକେ କହିଦଉନ୍, ଇତାର ରେଟ୍ କାଣା ଆସବା, କାଣା ଯେ? ଏଟା ହଉଛେ ଉତ୍କଳ ଲକ୍ଷ୍ମୀର ସବୁଥିରୁ ଟପ୍ ମଡେଲ। Top model. ଆଉ ଇ ଶାଢ଼ୀ ବହୁତ ପୁରୁଣା ଶାଢ଼ୀ ଅଛି। ହଁ। ଆଉ ଏଟା ମାନେ 50-60 ବରଷ ଆଗର ଶାଢ଼ୀ। ଆଗର ଶାଢ଼ୀ। ନାନୀ ଯେନ୍ ପିନ୍ଧିଛନ୍। ଦେଖୁନ୍, ବି ଚଲୁଛେ, ମା ମାନେ ବି ପିନ୍ଧି ପାରବେ, ମାଉସୀ ମାନେ, ସବୁ ଏଜର ପିନ୍ଧି ସବୁ ଏଜର ପିନ୍ଧି ପାରବେ। ଇ ଶାଢ଼ୀର ରେଟ୍ ହଉଛେ 9000। 9000 ଟଙ୍କା ପଡ଼ବା, ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ଦେଖୁନ୍, କିଛି ଏନ୍ତା ଫିଲ୍ ଆସବା, ଯେନ୍ ନାନୀ ପିନ୍ଧିଛନ୍, ହେଇଟା ପୁରା ଏକ୍ଜାକ୍ଟ ହେଇ ଶାଢ଼ୀଟା ଆପଣ ଏଟା ପରଚେଜ କରି ପାରବେ। ଏଟା ଦେଖମା, ଚଉଡ଼ା ବର୍ଡରରେ ଅଛେ। ବକ୍ସ ପ୍ୟାଟର୍ନ ଅଛି ଏଟା, ତାର ଆଞ୍ଚଲ। 8000 ଟଙ୍କା। ତାର ବଡି ଦେଖୁନ୍, 8000 ଟଙ୍କା ପଡ଼ବା। ଦେଖୁନ୍, କେନ୍ତା ଜବରଦସ୍ତ କଲେକ୍ସନ ରହିଛେ। ମିଲନ ସପ୍ତା ଏନେ ଏଟା? ହଁ। ମିଲନ ସପ୍ତାରେ ଚଉଡ଼ା ବର୍ଡର। ଚଉଡ଼ା ବର୍ଡର, ଦେଖୁନ୍, ମିଲନ ସପ୍ତାରେ ଚଉଡ଼ା। କମ୍ ବି ହେଇଛି। ବହୁତ ବଢ଼ିଆ ଲାଗୁଛି ଏଟା ବି। ତାରପରେ ଏଟା ଗୋଟେ ଦେଖୁନ୍। ଏଟା ବି ଗୋଟେ ଡିଜାଇନର ଶାଢ଼ୀ ଅଛି, ମାଛ ବର୍ଡର ଅଛି। 8800 ଟଙ୍କା ପଡ଼ବା। 8800 ଟଙ୍କା ପଡ଼ବା। ଦେଖୁନ୍ ଏଟା, ତାର ଆଞ୍ଚଲ ଦେଖଲା, ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ ଦେଖୁନ୍ ଏଟା। ତାରପରେ ଦେଖମା ଏଟା। ଏଟା ଦେଖମା, ଚଉଡ଼ା ବର୍ଡରରେ ମିଲନ ସପ୍ତା ବି ଅଛେ, ଡିଜାଇନର ଶାଢ଼ୀ। 9500 ଟଙ୍କା। 9500 ଟଙ୍କା ପଡ଼ବା। ଦେଖୁନ୍, ମିଲନ ସପ୍ତା ଦେଖୁନ୍, ମିଲନର କାମ ଦେଖୁନ୍ କେନ୍ତା ହେଇଯାଇଛେ। କେତେ ଗୋଟେ ଛୋଟ ଛୋଟ ମିଲନ, ତାର ଉପରେ ବଡ଼ଟା ବି କେତେ ବଢ଼ିଆ ଲାଗେ। ତାର ଆଞ୍ଚଲ ଦେଖୁନ୍, ଏକ୍ସେଲେଣ୍ଟ କଲେକ୍ସନ, ଜବରଦସ୍ତ କଲେକ୍ସନ, ଏକ୍ସକ୍ଲୁସିଭ କଲେକ୍ସନ ପାଇପାରବେ। ତାରପରେ ଏଟା ଗୋଟେ ଦେଖମା। 7800। 7800 ରେ ଦେଖୁନ୍, ଡବଲ ଧଡ଼ି ବାଲା କେନ୍ତା କାମ ହେଇଛେ ମିଲନ ସପ୍ତା, ଦେଖୁନ୍ କେନ୍ତା ଲାଗୁଛେ ଯେ ପ୍ରିମିୟମ କଲେକ୍ସନ ଏଟା। ଏଟା ଆସବା 7.5। ଏଟା ଦେଖୁନ୍, 7500 ଟଙ୍କା, ଦେଖୁନ୍ କେନ୍ତା କେନ୍ତା ବଡ଼ ସପ୍ତା ଅଛେ। ଦୁଇ କିସମର ସପ୍ତା ଅଛେ। ଦେଖୁନ୍ କେନ୍ତା ଲାଗୁଛେ ଏଟା। ଏଟା ରେଟ୍ କେନ୍ ଆସବା? 7.5। 7500 ଟଙ୍କା। ଏଟା ବି ବହୁତ ବଢ଼ିଆ ଲାଗୁଛେ। ଏଟା ଅଛେ ମେହେନ୍ଦି କଲରରେ। 8000 ଟଙ୍କା ପଡ଼ବା। 8000 ଟଙ୍କା ପଡ଼ବା। ଦେଖୁନ୍, ମେହେନ୍ଦି କଲରରେ ଅଛେ। ଏଟା ବି ଦେଖୁନ୍, ମିଲନ ସପ୍ତାଟେ। କେନ୍ତା କଲର କମ୍ବିନେସନ ଲାଗୁଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଯେନ୍ ଯେନ୍ ପ୍ରକାର ଶାଢ଼ୀ ଦରକାର, ସବୁ ପ୍ରକାର ଶାଢ଼ୀ ଆପଣ ଗୁଟେ ଜାଗାରୁ ଏଟା ପାଇପାରବେ। ସମ୍ବଲପୁରର ବିଗେଷ୍ଟ ଆଉ ପାଟ ଶାଢ଼ୀର ସ୍ପେଶାଲିଷ୍ଟ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ବହୁତ ଫେମସ୍। 7700। 7700। ଆମର ଚ୍ୟାନେଲରେ ତ ତାକର 2 ନମ୍ବର ଭିଡିଓ, ଆପଣମାନେ ବହୁତ ଜାନିଥିବେ, ତାକର ଲାଇଭ୍ ସେଲ୍ ବହୁତ କରସନ୍ ତାକର। ଆଉ ଆଜିକା ଆମର ଚ୍ୟାନେଲ ମାଧ୍ୟମରେ ଦେଖୁନ୍ ତାକର 2 ନମ୍ବର ଭିଡିଓ, ଏକ୍ସକ୍ଲୁସିଭ କଲେକ୍ସନ। 6300 ଟଙ୍କା। 6300 ଟଙ୍କା ଦେଖୁନ୍ ଏଟା। କଟନ ଶାଢ଼ୀ ଯେନ୍ମାନେ ଖୁଜସନ୍ ଦେଖୁନ୍, ତାକର ଲାଗି ପାଟ ଶାଢ଼ୀ ଖାଲି ଭାବସନ୍, ଲେକିନ୍ କଟନ ଶାଢ଼ୀର ବି ଯେନ୍ ଯେନ୍ ପ୍ରକାର ଦରକାର, ସବୁ ଜାଗାନୁ ମିଲିଯିବା। ଦେଖୁନ୍ କେନ୍ତା ଡିଜାଇନ ମାନେ, ଏକ୍ସକ୍ଲୁସିଭ ଡିଜାଇନ ମାନେ, ବଢ଼ିଆ ବଢ଼ିଆ ଡିଜାଇନ ମାନେ। ଏଟା ବି ଗୁଟେ ଦେଖୁନ୍। 6200। 6200 ଟଙ୍କା ପଡ଼ବା। ଦେଖୁନ୍ କେନ୍ତା ଲାଇନିଂରେ ଗୁଟେ ଛୋଟ ଛୋଟ ସପ୍ତା ଅଛେ, ବଢ଼ିଆ ଲାଗୁଛେ। ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ ଯେନ୍ଟା କହେସନ୍, ଏଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ବି ଆମେ ଯେନ୍ ଯେନ୍ ଶାଢ଼ୀର ଆପଣଙ୍କୁ ଆଞ୍ଚଲ ମାନେ ଦେଖବାର ଚାହୁଁଛନ୍ ବେଲେ, ସେଥିରେ ଆପଣ ସ୍କ୍ରିନଶଟ ପଠାବେ, ଆର୍ ସେଥିରେ ପୁରା ଫଟୋ ଭିଡିଓ ମାଗବେ ବେଲେ ବି ପଠେଇଦେବେ। ବଢ଼ିଆ ହେଇଛେ। ବୁକିଂ କରବାର ଲାଗି ଚାହୁଁଛନ୍। 8000 ଟଙ୍କା ପଡ଼ବା। ଦେଖୁନ୍ କଲର କମ୍ବିନେସନ କେନ୍ତା ଲାଗୁଛେ, ଏଟା ବି ଗୁଟେ ମିଲନ ସପ୍ତାଟେ। ତାରପରେ ଦେଖମା। 5000 ଟଙ୍କା ପଡ଼ବା। 5000 ଟଙ୍କା ପଡ଼ବା। ଦେଖୁନ୍, ଏଟା ବି ଗୁଟେ ଜବରଦସ୍ତ କଲେକ୍ସନଟେ। 5000 କେନ୍ତା ଡିଜାଇନ ଅଛେ ଦେଖୁନ୍। 5000 ଟଙ୍କାରେ ଡିଜାଇନ ଦେଖୁନ୍ ଟିକେ। ଯେନ୍ଟା ତାମାନେ 7000, 8000 ଟଙ୍କା ଡିଜାଇନ ବାଇ ଦିଶେ ଦେଖୁନ୍। ନଲକୁଆଁଟେ ଅଛେ, ନଲକୁଆଁନୁ ଦେଖୁନ୍ ପାଏନ୍ ମାରୁଛନ୍, ସିଆଡ଼ୁ ଘର ଡିଜାଇନ, ଗାଁର ଗୁଟେ ଝଲକ ମିଲୁଛେ ଦେଖୁନ୍। ଆର୍ କେନ୍ତା କାରିଗର ମାନେ ବନଉଛନ୍ ଯେ ଶାଢ଼ୀ ବାହାଦୁରୀ। 6200। ଏଟା ଗୁଟେ ଦେଖୁନ୍, 6200 ଟଙ୍କା, ପେରେ ପେରେ ଟାଇପର ଅଛେ। ବକ୍ସ ଭିତରେ ଦେଖୁନ୍ ସପ୍ତା ମାନେ ଅଛେ, 6200 ଟଙ୍କା ପଡ଼ବା। ଏଇଟା ଗୁଟେ ଚଉଡ଼ା ବର୍ଡରରେ ଗୋଲାପ ଫୁଲ ଡିଜାଇନ ଅଛେ, 7500। 7500 ଟଙ୍କା ପଡ଼ବା। ଦେଖୁନ୍, ଆମେ ବହୁତ କମ୍ ସମୟରେ ବହୁତ ସାରା ଭେରାଇଟି ଦେଖାବାର୍ ଲାଗି ଚାହେଁସୁଁ। ଆପଣମାନେ ଯଦି ଆସୁଛନ୍ ଏନିକେ, ଯେନ୍ତା ପ୍ରକାର ଦରକାର, ଯେନ୍ତା ଡିଜାଇନ ଦରକାର, ସବୁ ଆପଣ ଗୁଟେ ଜାଗାନୁ ପାଇପାରବେ। ଏଇଟା ଗୁଟେ ବି ଦେଖୁନ୍, ଏଇଟା ବି କେତେ ବଢ଼ିଆ ବକ୍ସ ପ୍ୟାଟର୍ନ ଅଛେ, ଚଉଡ଼ା ବର୍ଡରରେ 7000 ଟଙ୍କା। 7000 ଟଙ୍କା ପଡ଼ବା। ଦେଖୁନ୍, ଏଇଟା ବି ଗୁଟେ ମିଲନ ସପ୍ତାଟେ। ଦାଦା, ଇନ ଶାଢ଼ୀ କେତେରୁ ଷ୍ଟାର୍ଟ ହେଇଯାଏସି କଟନ? ବହୁତ ଲୋକ୍ ଗଲା ଭିଡିଓରେ ମତେ କମେଣ୍ଟ କହିଲେ 700 ଟଙ୍କାର, ଆମେ ଇଣ୍ଟ୍ରୋରେ ପହଲା ଷ୍ଟାର୍ଟିଂରେ କହିଦେଇଥିଲୁ, ଆର୍ ଶାଢ଼ୀ ଦେଖାଲେ ବୋଲି, ଲେକିନ୍ 700 ଟଙ୍କାର ଶାଢ଼ୀ ମିଲସି ବୋଲି ଗୁଟେ ଆପଣ ଦେଖେଇ ଦଉନ୍ ଯେ। 700 ଟଙ୍କାର ଆମର ପାଖେ ବହୁତ ଶାଢ଼ୀ ଅଛେ। ହଁ। ଗୁଟେ ନାଇଁ, ବହୁତ, ପୁରା ଥାକ୍ ଭରି ଭରି ଦେଖାମା। ହଁ। ପୁରା ଥାକ୍ ଭରି ଭରି ଦେଖୁନ୍, ଏଇଟା ସବୁ 700 ବାଲା। ଏଇଟା ସବୁ 700 ବାଲା, ଫେର୍ 12 ହାତ କାଇଁ ଅଛି? ପୁରା 12 ହାତ। 12 ହାତ ଏଇଟା। ଗଲା ଭିଡିଓରେ ନାପି କରି ବି ଦେଖେଇଥିଲେ। ଏଇଟା ଆଉ ଦେଖୁନ୍, ବହୁତ ଭେରାଇଟି ଆମ ପାଖେ ଆଇବା। କେତେଟା ଷ୍ଟକ୍ ଅଛି ଦେଖୁନ୍, ଏଇଟା 700 ଟଙ୍କାରେ, 700 ଟଙ୍କାରେ ପାଇପାରିବେ। ଷ୍ଟକ୍ ଆମର ପାଖେ ଅଛି, ଷ୍ଟକ୍ ପୁରା ସବୁବେଲେ ଭରପୁର ଆଭେଲେବଲ ରହିଛି। ସବୁ ଆଭେଲେବଲ ଅଛି। 6500। ଏଇଟା ଗୁଟେ ଦେଖୁନ୍, 6500 ଟଙ୍କାରେ ପାଇପାରିବେ। ଏଇଟା ଗୁଟେ ଦେଖୁନ୍, କେତେ ବଢ଼ିଆ କଲରଟେ ଦେଖୁନ୍, ରାମା ଗ୍ରୀନ୍ ଟାଇପର ଅଛେ। ଆଉ ଦେଖୁନ୍, ତାକର୍ନୁ 700 ଟଙ୍କାନୁ ଷ୍ଟାର୍ଟ ହେଇଯାଏସି 12 ହାତୀର ଶାଢ଼ୀ, ସେଥିର୍ଲାଗି ବୋଲି କୁହାଯାଏସି ପାଟ ଶାଢ଼ୀର, କଟନ ଶାଢ଼ୀର ସ୍ପେଶାଲିଷ୍ଟ। ଆଉ ଗୁଟେ ବି ଦେଖୁନ୍, 6200। ଏଇଟା ଗୁଟେ ଦେଖୁନ୍, 6200 ଟଙ୍କାରେ। କେଡ଼େ କେଡ଼େ ମାଛ ମାନେ ଥାଇକରି କେନ୍ତା ଦିଶୁଛେ ଦେଖୁନ୍, ଡିଜାଇନ ମାନେ ପୁରା ଖୋଜୁଥିବେ ହେନ୍ତା ଡିଜାଇନ ମାନେ। ଆର୍ ଯେ ଏଇଟା ଯଦି ପିନ୍ଧିକରି ବାହାରୁଛନ୍ ବେଲେ ପଚରଉଥିବେ କେନ ଶାଢ଼ୀ ଆନଲୁ ବୋଲି, ହେନ୍ତା ଶାଢ଼ୀ ମାନେ ଏଇଟା। ଏଇଟା ପଡ଼ବା 7000। କଲର କମ୍ବିନେସନ ସବୁବେଲେ ନୂଆ ପାଇବେ। Unique, unique. Combination ପାଇବେ। ପୁରା ଜବରଦସ୍ତ। ସବୁଆଡ଼େ ଚଉଡ଼ା ବର୍ଡର ମିଲୁଛେ। ପୁରା ଗ୍ୟାରେଣ୍ଟି ବାଲା ଅଛେ। ହଁ। ଲମ୍ବା ଚଉଡ଼ା ପୁରା ପରଫେକ୍ଟ ଆସବା, କଲର ଗ୍ୟାରେଣ୍ଟି ପୁରା ପାଇବେ। ନିଶ୍ଚିତ ଭାବେ ଯେନ୍ଟା ତାପରେ ଆପଣମାନେ ଖୋଜସନ୍ ଶାଢ଼ୀଟେ ଘିନଲା ବେଲେ ଦେଖୁନ୍, ସବୁ ସେଥିର୍ ଗ୍ୟାରେଣ୍ଟି ଆପଣମାନେ ଦେଇ ଦଉଛନ୍। ଏଇଟା ଗୁଟେ ଦେଖୁନ୍ କେତେ ବଢ଼ିଆ। 7000। 7000 ଟଙ୍କା ପଡ଼ବା ଦେଖୁନ୍ ଏଇଟା। ଏଇଟା ଆମେ ଦେଖମା ବିଜୟପୁରୀ। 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 ବିଜୟପୁରୀ, ଏଇଟା ଗୁଟେ ଦେଖୁନ୍, ବିଚିତ୍ରାପୁରୀର ଭାଇ କି ବହେନ ଏଇଟା। 3500 ଟଙ୍କା ପଡ଼ବା। 3500 ଟଙ୍କା ପଡ଼ବା ଏଇଟା ଦେଖୁନ୍। ଏଇଟା ତାର ଆଁଚଲ। ଏଇଟା ବଡି। ଏଇଟା ତାର ବଡିଟା ଦେଖୁନ୍। 3500 ଟଙ୍କା ଏଇଟା? ହଁ। ମାତ୍ର 35। କେନ୍ତା କାମ ଅଛି ଦେଖୁନ୍, 3500 ଟଙ୍କାରେ ପାଇପାରବେ ଏଇଟା। ପାଟ ଧଡ଼ି ବି ଅଛି। ପାଟ ଧଡ଼ି ବି ଅଛି। ଜବରଦସ୍ତ। ଏଇଟା ଦେଖମା କୋଣାର୍କ ଡିଜାଇନ, 6200। ପାଟ ଧଡ଼ି ବି ଅଛି। ଆର୍ କଲର କମ୍ବିନେସନ କପର ସଲଫେଟ କଲର ଅଛି। ପୁରା ଧଡ଼ିରେ ଧଡ଼ି କମ ମଲ୍ଟି କଲରର କାମ ହେଇଛି। ବଢ଼ିଆ ଲାଗୁଛି ଏଇଟା। ଏଟାର ରେଟ୍ କାଣା କହିଲେ କି? 6200। 6200 ଟଙ୍କା। 6200। ଏଇଟା ଦେଖମା ଗୁଟେ 5800 ଟଙ୍କା। 5800 ଟଙ୍କା ପଡ଼ବା ଦେଖୁନ୍। ପାଟ ଧଡ଼ି ଅଛି। ଏଇଟା ବି ପାଟ ଧଡ଼ି ଅଛି। ଡିଜାଇନ ଦେଖୁନ୍ କେତେ ସୁନ୍ଦର ଲାଗୁଛି। ବହୁତ ସୁନ୍ଦର ଲାଗୁଛି। ଚିକ୍ ଟାଇପର ଡିଜାଇନ ଅଛି। ବହୁତ ବଢ଼ିଆ ଲାଗୁଛି ଏଇଟା ଦେଖୁନ୍, ପାଟ ଧଡ଼ିରେ ଅଛି। ବ୍ଲାଉଜ ପିସ୍ ବି ହେବା। ବ୍ଲାଉଜ ପିସ୍ ବି ଆସବା ଏଥି। 5800। 5800 ଟଙ୍କାରେ ଏଇଟା ପାଇପାରବେ। ତାରପରେ ଦେଖମା। 5000 ଟଙ୍କା ଏଇଟା। 5000 ଟଙ୍କା ପଡ଼ବା ଦେଖୁନ୍ ଏଇଟା। ଜବରଦସ୍ତ କଲେକ୍ସନ ମାନେ ଆଜି ଦେଖୁନ୍ ଯା, ଗଲା ହପ୍ତାରେ ଗୁଟେ ଟାଇପର ଦେଖିଥିଲା, ଆଜିର ଭିଡିଓରେ ବି ଦେଖୁନ୍ ଗୁଟେ ଟାଇପର ରିପିଟେଡ କେନ୍ ସେଟା। ଏଇଟା ବି ଦେଖମା ପୁରା ନୂଆ ନୂଆ ଟାଇପର। ନୂଆ ନୂଆ ଟାଇପର ଦେଖାଉଛେ, ନୂଆ ଗୁଟେ ହପ୍ତାରେ ପୁରା ରିପିଟ। ଏଇଟା ବି ପାଟ ଧଡ଼ିରେ ଅଛି, 4800 ଟଙ୍କା। 4800 ଟଙ୍କାରେ ଆସବା ଦେଖୁନ୍। କୋଣାର୍କ ପ୍ୟାଟର୍ନ ଅଛି। ପେରେ ପେରେ ଡିଜାଇନରେ ଅଛି। ଏକଦମ ବଢ଼ିଆ ଲାଗୁଛେ ଏଇଟା। ଇହାଦେ ଦେଖମା କମ୍ ଦାମିଆ। 3200 ଟଙ୍କା ପଡ଼ବା। 3200 ଟଙ୍କା ପଡ଼ବା ଦେଖୁନ୍ ଏଇଟା। କଲର କମ୍ବିନେସନ ବହୁତ ବଢ଼ିଆ ଅଛି। ଏଇଟା ହେଲା ତାର ଆଁଚଲ, ଆର୍ ତାର ବଡି ଦେଖୁନ୍, 3200 ଟଙ୍କାରେ ପାଇପାରବେ। ଦେଖୁନ୍, ଆପଣଙ୍କୁ ଯେନ୍ ରେଞ୍ଜର ଶାଢ଼ୀ ଦରକାର, ସବୁ ଗୁଟେ ଜାଗାନୁ ପାଇବେ। ଏଇଟା ଗୁଟେ ବି ଦେଖୁନ୍। 3000 ଟଙ୍କା। 3000 ଟଙ୍କା ପଡ଼ବା ଦେଖୁନ୍। ଏଇଟା ହେଲା ତାର ଆଁଚଲ, ଆର୍ ଏଇଟା ହେଲା ତାର ବଡିଟା। ଏଦି ବ୍ଲାଉଜ ପିସ୍ ଆସବା କି ନାଇଁ? ନାଇଁ। ବ୍ଲାଉଜ ପିସ୍ ନା, ସେଟା ଦେଖୁନ୍। ଯେନ୍ ଆସବା, କେନ୍ ଦିନ ଆସବା, ସବୁ କୁହା ହଉଛେ। 2600 ଟଙ୍କା। ମାତ୍ର 2600। ମାତ୍ର 2600 ଟଙ୍କା। ଦେଖୁନ୍, କେତେ ପୁରା ହାଫ୍ ହାଫ୍‌ରେ ଥାଇକିରି କେତେ ସଫା କାମ ହେଇଛେ ଯେ। ତାରପରେ ଗୁଟେ ଏଇଟା ବି 2600 ଆସବା। 2600 ଟଙ୍କା ପଡ଼ବା। ଦେଖୁନ୍, କେତେ ପୁରା ସବୁ 12 ହାତ ଅଛି। 12 ହାତ। ସବୁ 12 ହାତ ଶାଢ଼ୀ। ଏଇଟା ଦେଖୁନ୍, ନୋ ଡାଉଟ୍, ଏଇଟା ଆପଣମାନେ ପୁରା 12 ହାତର ଶାଢ଼ୀ ପାଇପାରବେ। ଏଇଟା ବି 3000 ଟଙ୍କା ଆସବା। 3000 ଟଙ୍କା। ଦେଖୁନ୍, କେତେ ସଫା କାମ ହେଇଛେ ଦେଖୁନ୍। ପର୍ପଲ କଲରରେ କଫି କଲରର ବର୍ଡର ଆଞ୍ଚଲ ଅଛି। ସବୁ ଅଛି ଏଇଟା ଦେଖୁନ୍। ଏଇଟା ବି 3000 ଆସବା। ଏଇଟା ବି ଗୋଟେ ବଟରଫ୍ଲାଏ ଡିଜାଇନ ଅଛି, ହାଫ୍ ହାଫ୍‌ରେ ଅଛି। ଅରେଞ୍ଜ ଆଉ ବ୍ଲୁ କଲର କମ୍ବିନେସନ ଅଛି। କେତେ ବଢ଼ିଆ ଲାଗୁଛି ଦେଖୁନ୍ କଲେକ୍ସନଟା। ଏଇଟା ବ୍ଲାଉଜ ପିସ୍ ଅଛି ଏଇ ଶାଢ଼ୀରେ। 4000 ଟଙ୍କା ପଡ଼ବା। 4000 ଟଙ୍କା ପଡ଼ବା। ଦେଖୁନ୍, ବ୍ଲାଉଜ ପିସ୍ ରହିଛେ। ଏଇଟା ବି ଦେଖୁନ୍, ଜୋରଦାର ଲାଗୁଛେ। କଲର ବ୍ରାଇଟନେସ୍ ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ବର୍ଡର ଉପରେ ଅଛେ, ବହୁତ ସୁନ୍ଦର ଦିଶୁଛେ। ବହୁତ ସୁନ୍ଦର ଅଛେ ଦେଖୁନ୍। ଏଟା ଘରେ ଡେଲି ୟୁଜ ବି କରି ପାରବେ। ଆଉ ବହୁତ ବଢ଼ିଆ କମ୍ଫର୍ଟେବଲ ଫିଲ୍ ବି ଆଏସି। ଏଇ ଶାଢ଼ୀ ମାନେ ଦେଖୁନ୍, ଯେନ୍ଟା ତମେ ଡେଲି ୟୁଜ କରବାର ଲାଗି ବି। ଏଥିରେ ବ୍ଲାଉଜ ପିସ୍ ଅଛି। 2100 ଟଙ୍କା ପଡ଼ବା। 2100 ଟଙ୍କା ପଡ଼ବା। ଦେଖୁନ୍, ବ୍ଲାଉଜ ପିସ୍ ବି ଆସବା ଏଥି। 2100 ଟଙ୍କାରେ ପାଇପାରବେ। ସାଇନିଂ ବର୍ଡର ଅଛି। ସାଇନିଂ ବର୍ଡର ଅଛି। ଦେଖୁନ୍, କେତେ ବଢ଼ିଆ ଲାଗୁଛେ। 2100 ଟଙ୍କାରେ ଦେଖୁନ୍, କେନ୍ତା କ୍ୱାଲିଟି ବାଲା ଶାଢ଼ୀ ପାଇପାରୁଛନ୍। ତାରପରେ ଦେଖମା। ଏଟା ଦେଖମା। 1200, 1200। ଏଟା ହଉଛେ କାରଗିଲ ଶାଢ଼ୀ। କାରଗିଲ ଶାଢ଼ୀଟା? ହଁ। 1200 ଟଙ୍କାରେ? ହଁ। ମାତ୍ର 1200। କେନ୍ତା ଡିଜାଇନ ପାଇଯାଉଛନ୍ ଦେଖୁନ୍, 1200। ତାର ଆଞ୍ଚଲ ବି ବହୁତ ବଢ଼ିଆ ଅଛି। ଚକ୍ର। କୋଣାର୍କ ଚକ୍ର ଡିଜାଇନ ଅଛି। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, 1200 ଟଙ୍କାରେ। ଡେଲି ୟୁଜ ବି କରି ପାରବେ, ବାହାରେ ବି ପିନ୍ଧି ପାରବେ। ସାଇନିଂ ତାର ପୁରା ପାଟ ବାଗିର ପାଟ ବାଗି ସାଇନିଂ ହଉଛେ ଦେଖୁନ୍, 1200 ଟଙ୍କାରେ, ବିଶ୍ୱାସ ନାଇଁ କରୁନ୍। ଏଟା ଗୁଟେ ତାର ଆଉ ଗୁଟେ କଲର, ବହୁତ କଲର ଅଛି ଏଟାର। ବହୁତ ଅପସନ ଅଛି ଆମର ପାଖେ। ଏଟା ଆମେ ଗୁଟେ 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 ଦୁଇ ତିନିଟା ଆମେ ଦେଖେଇ ଦଉଛୁ। ଆଇଡିଆ ଦେବା ଲାଗି। ଆପଣମାନେ ତାର କଲର ଅପସନ ବି ବହୁତ ପାଇପାରବେ। 1100। ଏଟା ଆସବା 1100। ଏଟା ଦେଖୁନ୍, ଏଟା ବି 1100। କାରଗିଲ ହେ। ଏଥିରେ ଚେକ୍ ନାଇଁ ନା, ସେଥିରେ ଚେକ୍ ଅଛି। ଚେକ୍ ଅଛି, ଦେଖୁନ୍ ଏଟା। ତାର ନୂଆ 100 ଟଙ୍କା କମ୍। ହଁ। 1100 ପଡ଼ବା। ଏଟା ତାର ଆଉ ଗୋଟେ ଅନ୍ୟ। ଏଟା 1400 ପଡ଼ବା। 1400 ଟଙ୍କା ପଡ଼ବା। ଧଡ଼ି ସପ୍ତା। ଧଡ଼ି ସପ୍ତା ଅଛି ଦେଖୁନ୍, 1400 ଟଙ୍କାରେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ତାରପରେ ଦେଖମା, ଏଟା ବି ଗୁଟେ ଦେଖୁନ୍ ଧଡ଼ି ସପ୍ତାରେ ଅଛେ। କେତେ ବଢ଼ିଆ ଲାଗୁଛେ। ଏଟା ତ ଦେଖଲା ସବୁ କଲେକ୍ସନ ମାନେ। ଆଉ କେତେଟା ଅଛେ? ଏଟା ଲାଷ୍ଟ। ଆଜିର ଲାଷ୍ଟ କଲେକ୍ସନଟା। 8000, 9000। ଏନ୍ତା ଟାଇପର ବି ବହୁତ ଅଛେ ଯେ ଆଜି ଖାଲି 8800 ଟଙ୍କା ପଡ଼ବା। 8800। ଏନ୍ତା ଶାଢ଼ୀ ମାନେ ବହୁତଟେ ଅଛେ, ଲେକିନ୍ ଏଟା ସବୁଆଡ଼େ ଦେଖଉଛନ୍ କହିକିରି ଆମେ ଟିକେ ନାଇଁ ଦେଖାବାର। ଆଉ ଗଲା ଭିଡିଓରେ କେତେଟା ଦେଖା ହେଇଛେ, ସେଟା ବି ଯଦି ଦେଖବାର ଲାଗି ଚାହୁଁଛନ୍ ସେ ଭେରାଇଟି ବି ଡବଲ ଧଡ଼ି, ଟ୍ରିପଲ ଧଡ଼ି ସବୁ ଅଛି। ସବୁ ଅଛି ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଆଉ ତାର ବଡି ଦେଖମା କେନ୍ତା ସପ୍ତା ଦେଖୁନ୍, କେନ୍ତା ଡିଜାଇନ, ଗୁଟେ ଅଖଲିଆ ଟାଇପର ସପ୍ତାଟେ ଅଛେ, ଜବରଦସ୍ତ ଲାଗୁଛେ ଏଟା। ଏଟା 8800 ଟଙ୍କାରେ ଘିନି ପାରବେ, କେତେ ବଢ଼ିଆ କଲେକ୍ସନଟେ। ତାରପରେ ଦେଖମା, ଏଟା ଗୁଟେ ଏଟା ଦେଖୁନ୍। 5900 ଟଙ୍କା ପଡ଼ବା। 5900 ଟଙ୍କା ପଡ଼ବା। ଦେଖୁନ୍, ମିଲନ ସପ୍ତା ବକ୍ସ ପ୍ୟାଟର୍ନରେ ଅଛେ। ଏଟା ବି ବହୁତ ବଢ଼ିଆ ଲାଗୁଛେ। ତାରପରେ ଦେଖମା। ଏଟା ଆସବା 5000। 5000 ଟଙ୍କା ଏଟା ଦେଖୁନ୍। ନାଇଁ, ସରି, 4500 ଟଙ୍କା। 4500 ଟଙ୍କା, 4500 ଟଙ୍କା, 5000 କହୁଥିଲେ। ବ୍ଲାଉଜ ପିସ୍ ଅଛି। ଏଥି ଫେର୍ ବ୍ଲାଉଜ ପିସ୍ ଆସବା। ଇ ତ ଯାହା ଯାହା ଶାଢ଼ୀ ଦେଖଲା ତ ଆମେ ଭିଡିଓର ଷ୍ଟାର୍ଟିଂରେ ପ୍ରୋସେସ ଆମେ ନା ବତେଇ, କେନ୍ତା କେନ୍ତା ହିସାବେ ସବୁ ପରଚେସ କରି ପାରବେ, ଟିକେ ପ୍ରୋସେସଟା ଟିକେ ବତେଇ ଦଉନ୍, ଅନଲାଇନ ଅଫଲାଇନ। ହଁ, ଅଫଲାଇନ ଯିଏ ନେବେ, ସେମାନେ ଆମର ଘରକେ ଆଇବେ, ଘରେ ଦେଖିକିରି ନେଇ ପାରବେ। ଆର୍ ଯିଏ ଅନଲାଇନ ଅର୍ଡର କରବାର୍ ଲାଗି ଚାହୁଁଛନ୍, ସେ ଆମର ସ୍କ୍ରିନରେ ଦିଆ ହେଇଛେ ନମ୍ବରଟା, ସେ ନମ୍ବରରେ ଆପଣ ଆମକୁ ହ୍ୱାଟ୍ସଆପ୍ କରୁନ୍, ଶାଢ଼ୀର ସ୍କ୍ରିନଶଟ ସାଙ୍ଗେ। ଯେନ୍ଟା ପସନ୍ଦ ଯେନ୍ଟା ପସନ୍ଦ ଆସୁଛେ। ଆଉ ସେଟା ଆମର ହ୍ୱାଟ୍ସଆପ୍ ନମ୍ବର ବି ଅଛେ, ଫୋନପେ ନମ୍ବର ବି ଅଛେ, ଗୁଗଲ ପେ ନମ୍ବର ବି ଅଛେ। ଏଥିରେ ପେମେଣ୍ଟ କଲେ ଆମେ ଆଡ୍ରେସ ପଠାଲେ କି ସ୍ପିଡ ପୋଷ୍ଟ ହଉ କି କୋରିୟର ହଉ ମାଧ୍ୟମରେ ଆମେ ପଠେଇଦେମୁ। ପଠେଇ ଦେସନ୍। ଇ ସବୁ ଶାଢ଼ୀ ଯାହା ଦେଖାଲା, ସବୁ ଯେନ୍ ପ୍ରୋସେସରେ ବତାଲା, ଆପଣ ଇ ସବୁ ପ୍ରୋସେସରେ ଆପଣ ଇ ଶାଢ଼ୀ ମାନେ ଘିନି ପାରବେ। ଆଉ ଘରକେ ଯଦି ଭିଜିଟ କରବାର ଲାଗି ଚାହୁଁଛନ୍ ବୋଲେ, ଆମର ଭିଡିଓର ଷ୍ଟାର୍ଟିଂ ଦେଖି ପାରବେ, ଘରର ପୁରା ଏକ୍ଜାକ୍ଟ ଲୋକେସନ ସାଙ୍ଗେ ରାସ୍ତା ସାଙ୍ଗେ ସବୁ ବତା ହେଇଛି। ତ ଆଜିକା ଦେଖୁଥିଲା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର ନୁ କେତେ କେତେ ବଢ଼ିଆ କଲେକ୍ସନ ମାନେ ପାଟ ଶାଢ଼ୀ ବି ଦେଖଲା, କଟନ ଶାଢ଼ୀ ବି ଦେଖଲା, ସବୁ ପ୍ରକାର ଶାଢ଼ୀ ଆପଣ ଗୁଟେ ଜାଗାରେ ପାଇପାରବେ। ସେଥିର୍ଲାଗି ବହୁତ ବହୁତ ବଢ଼ିଆ ଲାଗଲା ଏଇ ଭିଡିଓଟା। ତ ଆପଣଙ୍କୁ ଏଇ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍, ଏଇ ଭିଡିଓଟା ଆପଣ ଫେସବୁକ୍ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡିଓରେ। ନମସ୍କାର। ଜୟ ମା ସମଲେଇ। ଜୟ ମା ସମଲେଇ।